ହେଁ, ମାଇ ଘରେ କାଁ ବୋଲଛନ୍, ଆମେ ଆସିଛୁଁ ଯେ ଚୋର ମାକଡ଼ ବୋଲୁଛନ୍। ଆହା, ବାହାରକେ ଆତେ ଦେଖତେ କିଏ ଆଇଛେ, ତାପରେ ଆମକୁ ଚୋର ମାକଡ଼ ବୋଲେ ହେତା। କିଏ ଝରକା ହେଲେ ଡୁବେ ଡୁବେ। ଶ୍ରୀକୃଷ୍ଣ ବୋଲନ୍ତେ ଚୋର ନ ହୋଇ, ନନ୍ଦ ଯଶୋଦାଙ୍କ ତନୟ ମୁଇଁ। ଏ ନନନ୍ଦକୁ ଭୟ ନ କର ମନେ, ଏ ନନନ୍ଦକୁ ଭୟ ନ କର ମନେ, ନିଦ୍ରାଗାରୀ ଅଛି ତିନି ଭୁବନେ, ଗୋପ ନର ନାରୀ ଯେତେ। ଦୂତୀକୁ ଛାଡ଼ିଣ ସର୍ବେ ଅଚେତନ, ରାଧା ମାଇ ଗୋ ରାଧା ମାଇ, କୀଟ ପତଙ୍ଗ ସହିତେ ଗୋ ରାଧା ମାଇ। ନା ଗୋ ମାମୁଁ, ମା ଯଶୋଦା ମାତାର ପୁଅ ବୋଲୁଛନ୍। ସେ ବାବୁକେ ତ 2.5 ବରଷ ହଉଛେ। 2.5 ବର୍ଷିଆ ପିଲା ଏତେ ନିଶା ରାତି ଆସବେ, ତମକୁ ବିଶ୍ୱାସ ଲାଗୁଛେ? ବିଲକୁଲ ନାଇଁ। ସେ ବାବୁ ତ ତମକର ମାର କୁଲେ ଖେଲୁଥିବେ। ମା, ତମକୁ ବିଶ୍ୱାସ ଲାଗୁଛେ? ହେ ରାଧିକା ବୋଇଲେ କହୁ ତୁ ମିଛ, 2.5 ବରଷ ପୁଅ ଶ୍ରୀବତ୍ସ। ଏକାନ୍ତ ହୋଇ ସେ ଆସିବେ କାହିଁ? ଏକାନ୍ତ ହୋଇ ସେ ଆସିବେ କାହିଁ? ବିଶେଷ ରଜନୀ ଗୋଟିଏ ଅଛଇ, ଅଟୁ ଲମ୍ପଟ ପୁରୁଷ। ଆର ପଳା ଯା ବହନ ଦଣ୍ଡେ ନ ରହିନ, ନିଲଜ ରେ ନିଲଜ। ଜୀବନରେ ଥିଲେ ଆଶ୍ରୟ ନିଲଜ। ସଖା, ମାଇ ଘରେ କାଁ ବୋଲଛନ୍ ଆମକୁ? ମୋର୍ ଭଞ୍ଜାକେ 2.5 ବରଷ ହଉଛେ, କାହିଁ ଆଏବେ ବୋଲଛ, ତାକର୍ ମାର୍ କୁଲେ ଶୁଇଥିବେ ବୋଲଛ। ବଲେ ଆମକୁ ଛୋଟ ଛନ୍ ତାହେଲେ ବୋଲୁଛନ୍। ଆମର୍ ଛୋଟ ଦିନର୍ କରାମତି ନି ଜାନବାର୍ ତା। ମୋର୍ ଭଞ୍ଜାକେ ତ 2.5 ବର୍ଷ ହଉଛେ, ଏତ୍କି ରାତି ସେମାନେ କାହିଁ ଆସବେ? ଇହାଛିନ୍ ତ ତାକର୍ ମାର୍ କୁଲେ ଖେଲୁଥିବେ ସେମାନେ ବୋଲୁଛନ୍। କିନ୍ତୁ ମୋର୍ ଛୋଟ ବେଲର୍ କରାମତି ନି ସୁର୍ ପାବାର୍ ତାହେଲେ ମାଇ ଘରେ କାଣା କରିଥିଲି ଯେ? ଶ୍ରୀକୃଷ୍ଣ ବୋଲନ୍ତି ସାନ ବଇଲୁ, ତିନି ଦିନରେ ପୁତୁନା ମାଇଲୁ। ଶ୍ରୀକୃଷ୍ଣ ବୋଲନ୍ତି ସାନ ମାଇଲୁ, ଅନ୍ତରେ ଚକ୍ଷୁ ଗୋ କଲୁ ନିଧନ, ଶକଟା ବାଜିଲା ତାର ଚରଣ ଗୋ, ବଳଭଦ୍ର ତାର ନାମ। ଆମ୍ଭେ ମନ କଲେ କହିପାରୁ ହେଲେ, ଆଗୋ ଆମ୍ଭେ ମନ କଲେ କହିପାରୁ ହେଲେ, ସଜନୀରେ, ଏ ଆମ୍ଭେ ଆଦି ନାରାୟଣ ଗୋ, ଆମ୍ଭେ ଆଦି ନାରାୟଣ। ନା ଗୋ ମାମୁଁ, ମା 3 ଦିନେ ପୁତନାକେ ମାରିଛେଁ, ଷଣ୍ଢ ଶକଟା ମାରିଛେଁ ବୋଲୁଛନ୍। 2.5 ବର୍ଷିଆ ପିଲା ପୁତନାକେ ମାରିଥିବେ? ନାଇଁ। ତମକୁ ବିଶ୍ୱାସ ଲାଗୁଛେ? ବିଲକୁଲ ନାଇଁ। ମା କେନ୍ତା କରି ପୁତନାକେ ମାରଲେ ଯେ ପଛରେ ଦେଖମା। ହେ କହ ପୁତନାର ପୂର୍ବ ଜନ୍ମ, ଏ କହ ପୁତନାର ପୂର୍ବ ଜନ୍ମ, ବାବୁ ଶ୍ୟାମ ଘନ ଗୋ ଶ୍ୟାମ ଘନ। ଏ କହ ପୁତନାର ପୂର୍ବ ଜନ୍ମ, ଏ କହ ପୁତନାର ପୂର୍ବ ଜନ୍ମ, ବାବୁ ଶ୍ୟାମ ଘନ ଗୋ ଶ୍ୟାମ ଘନ। ଇମା ପୂର୍ବେ ସେ ପୁତନା ନାରୀ, ଥିଲା କାହାର କୁମାରୀ ଗୋ, ଥିଲା କାହାର କୁମାରୀ। ପୂର୍ବେ ସେ ପୁତନା ନାରୀ, ଥିଲା କାହାର କୁମାରୀ ମା, ଥିଲା କାହାର କୁମାରୀ। ଏ କାହିଁ ପାଇଁ ସ୍ତନେ ତାର ବିଷଟାକୁ ଥିଲା ଭରି ଗୋ, ବିଷଟାକୁ ଥିଲା ଭରି। ସେ ବିଷକୁ କରିଥିଲ ପାନ, ହେ ସେ ବିଷକୁ କରିଥିଲ ପାନ। ବାବୁ ଶ୍ୟାମ ଘନ ଗୋ ଶ୍ୟାମ ଘନ। ପତନା ନାରୀ କାହାର ଝି ହେଇଥିଲା କହିଦେବେ। ଆର୍ କାହାର ସର୍ପରେ ସ୍ତନେଟା କରି ବିଷ ଭରିଥିଲା ଯେ ପଚରେ ଆସ ତ। କାଁ ବୋଲଛନ୍ ମାଇ ଘରେ? ସେ ପୁତନା ନାରୀ ପୂର୍ବ ଜନ୍ମରେ କାହାର ଝିଅ ହେଇଥିଲା, ଆର୍ କାହାର ସାପରେ ତାଙ୍କର ତନରେ ବିଷ ରହିଥିଲା ବୋଲଛନ୍। ବାବୁ, ପୂର୍ବ ଜନ୍ମରେ ପୁତନା କାର ଝିଅ ହେଇଥିଲା, ଆର୍ କାର ସାପରୁ ପୁତନାର ସ୍ତନରେ ବିଷ ରହିଥିଲା ବୋଲୁଛନ୍। ଆଗୋ ପୁତନା ଅଟଇ ସ୍ୱର୍ଗ ବିଳାସିନୀ, ଚିତ୍ରାବତୀ ନାମ ଥିଲା। ପୁତନା ଅଟଇ ସ୍ୱର୍ଗ ବିଳାସିନୀ, ଚିତ୍ରାବତୀ ନାମ ଥିଲା। ମୋର ବିଶ୍ୱକର୍ମା ଅଟେ ଜ୍ୟେଷ୍ଠ ଭାମା। ଆଗୋ ମୋର ବିଶ୍ୱକର୍ମା ଅଟେ ଜ୍ୟେଷ୍ଠ ଭାମା। ସଜନୀରେ ଶୁଣ ମୋର ନବ ଛଇଲା ଗୋ, ଶୁଣ ମୋର ନବ ଛଇଲା। ଆଗୋ ଦିନେ ଚିତ୍ରାବତୀ ସଖୀଙ୍କ ମେଳେ ନନ୍ଦନେ ବନେ ବୁଲୁଥିଲା ବେଲେ, ଦିନେ ଚିତ୍ରାବତୀ ସଖୀଙ୍କ ମେଳେ ନନ୍ଦନେ ବନେ ବୁଲୁଥିଲା ବେଲେ, ନନ୍ଦିନୀ ଗାଈ ଦେଖିଲା ସଜନୀରେ, ବହୁ ଉପହାସ କଲା ଗୋ, ବହୁ ଉପହାସ କଲା। ଆଗୋ କ୍ରୋଧରେ ବାଟୁଳି ମାରିଲା ପୁଣ, ଗାଈ ଛିରେ ଯାଇ ବାଜିଲା ତତ୍କ୍ଷଣ। କ୍ରୋଧରେ ବାଟୁଳି ମାରିଲା ପୁଣ, ଗାଈ ଛିରେ ଯାଇ ବାଜିଲା ତତ୍କ୍ଷଣ। ନନ୍ଦିନୀ ମୂର୍ଚ୍ଛା ହୋଇଲେ ସଜନୀରେ, ଉଠି କ୍ରୋଧେ ଶାପ ଦେଲେ ଗୋ, ଉଠି କ୍ରୋଧେ ଶାପ ଦେଲେ। ଆଗୋ ଯେଉଁ ସ୍ତନ ଘାତ କଲୁ ରେ ତୁଇ, ସେଇ ସ୍ତନେ ଘାତ ମରିବୁ ତୁଇ। ଯେଉଁ ସ୍ତନ ଘାତ କଲୁ ରେ ତୁଇ, ସେଇ ସ୍ତନେ ଘାତ ମରିବୁ ତୁଇ। ଗାଈ ଦେଇଗଲେ ଶାପ, ତେଣୁ କରି ସ୍ତନେ ବିଷ ରହିଥିଲା। ଆଗୋ ତେଣୁ କରି ସ୍ତନେ ବିଷ ରହିଥିଲା। ଯାଇ ଦେଖ ହରିବଂଶ ରାଧା ମାଇ, ଯାଇ ଦେଖ ହରିବଂଶ, ଯାଇ ଦେଖ ହରିବଂଶ ରାଧା ମାଇ, ଯାଇ ଦେଖ ହରିବଂଶ। ସଖା, ଗାଈର ଶାପରୁ ପୁତନାର ସ୍ତନରେ ବିଷ ରହିଥିଲା ରେ ବାବୁ। ଇଟା ହରିବଂଶରେ ପ୍ରମାଣ ଅଛେ। ହେଲା କାଁ ଟିକେ ପଚରା ତ। ହେଲା। ନା ଗୋ ମାମୁଁ, ମା ଜାଣା ପଚରି ଦେଲେ କହି ଦଉଛନ୍। ଏକଲାଟାର ଭେକଲା ଗୋ, ଆମ ନନୀକେ ନାଇଁ ଉଠାଲେ ନାଇଁ ହୁଏନ। ଇମା ପଲଙ୍କ ପରେ ରାଧା ଥିଲେ ଶୋଇ, ଆର ନଣନ୍ଦ ଭାଉଜ ଏକାନ୍ତ ହୋଇ। ମାଇ ମାଇ ଡାକ କନରେ ଶୁଣେ, ମାଇ ମାଇ ଡାକ କନରେ ଶୁଣେ, ଚମକି ଉଠିଲେ ଭାନୁ ଦୋଲଣେ ପଲଙ୍କ ପରେ ବସି। ଆର ଉଠଲୋ ନଣନ୍ଦ, କେତେ ଯାଉ ନିଦ, ନଣନ୍ଦ ମୋର ନଣନ୍ଦ। ଚୁର ଆସିଛି ବୋଇଲେ ଲୋ ନଣନ୍ଦ। ଏ ନନୀ, ହେ ଉଠ ତ ରେ। ମା, କାଁ ହେଲା ଲୋ? ମା, କାଁ ହେଲା ବୋଲୁଛ? କାଁ ହେଲା? ଘର ବୁଢ଼ୀ ଆଁଠେ ପେନ୍ ହେଇଗଲା ନ। କାଁ ହେଲା ଯେ? ମା, କିଏ ଗୁଟେ ତିନି ସାରଥି ଆମର ଘରକେ ଆସିଛନ୍। ହଁ। ଆଉ ବାଟ ଦ୍ୱାରେ ମାଇ ମାଇ, ମାଇ ମାଇ ବୋଲିକିରି ଡାକୁଛନ୍। ହଏ ଲୋ। ଯ ତ ତାକର୍ ନାଁ ଟିକେ ପଚରେଇ ଆସ। ତାକର୍ ନାଁ ଗାଁ ପଚରେଇ କରି ଆସମି। ହଏ। ଯାଉଛେ ଲୋ। ଯ। ନା ଗୋ ବାବୁ। କାଁ ହେଲା ଗୋ ନନୀ? ଯେ ନା ଗୋ ପିଲା। ନା ଗୋ ଟୁକେଲ। ନା ଗୋ ଲୋକ୍। କାଁ ହେଲା ଗୋ ମାହେଜି? ନା ସତର ମାହେଜି ମୁଇଁ। ମୁଇଁ ତୋର ଲୋକ୍ ଏ। ନାଇଁ ଗୋ, ତୋତେ 14 ବରଷ। ଆଉ ତୋତେ ବୋଲେ 7। ହବା ନି। ସାତ ବେଲେ ନି ହଉଥିବା। ନାଇଁ ହବାର ତାର ଗୋ। ନା ଗୋ ବାବୁ। କାଁ ହେଲା ଗୋ? ତୁମର ନାଁ କାଁ ଟିକେ କହ। ମୋର୍ ନାଁ? ଆମର୍ ନାଁ ନାଇଁ ଜାନବା। ଆମର୍ ନାଁ କହିଦେ। ବାବୁର୍ ନାଁ ଗୋବିନ୍ଦ ବାଗ, ମୋର୍ ନାଁ ଚରଣ ବାଗ। ହଁ। ବାବୁ ଆଇଛେ ଅସୁର ମୁଡ଼ାରୁ ଆର୍ ମୁଇଁ ଆଇଛେ ବିଷ୍ଣୁ ମୁଡ଼ାରୁ। ଆରେ ଗାଡ଼ସୁଆ। ହେ ନାଗାକେ ତୁମର ଘରେ କହେବ ଯେ ତୁମର ଲୁକ ଯେନ ଡାକ ଦେବେ। ଇନକେ ଯେଇଛ ଯେ ଇନ ନାକେ କହ। ଓ, ସେ ଆଧାର କାର୍ଡରଟା। ଇନକେ ଆସି ଚୁନା ପତ୍ରଛନ୍। ମୋଟା ଲିଙ୍କ୍ ନାଇଁ ହେବାର ତାର। ବାବୁ, କହିଦେମା ଇନକେ ଯେନ୍ ଚୁନା ପତ୍ରଛନ୍ ମାନେ। ଓଏ! ଆଗ, ମୋର୍ ନାଁ କୃଷ୍ଣଚନ୍ଦ୍ର। ଆର୍ ମୋର୍ ନାଁ 1415। ବାବୁ ଆଇଛେ ଗୋପପୁର ଆର୍ ମୁଇଁ ଆଇଛେ ଖପର ଉପରୁ। ତୋର ବୁଆ ଖପର ଉପରେ ଘର ବନେଇ ଦେଇଛେ ଭା। ନା ଲୋ ବାବୁ। ଏ ବାବୁ ନାଁ ପରେ କୃଷ୍ଣଚନ୍ଦ୍ର, ତାକର ସାଙ୍ଗେ ଗୁଟେ ମେଲା ଖୋଇଛେ, ତାର ନାଁ ପରେ 14 ଆର୍ 15। ମେଲା ଖୋଇ ନି ବୋଲେ ମତେ ବନ୍ଧା ଖୋଇ ପାରଲେ। ଜାଣା ଖୋଇତା। ନା ଲୋ ନନୀ। ବାବୁ କୃଷ୍ଣ ବୋଇଲେ। ସ୍ୱୟଂ କୃଷ୍ଣ ଭଗବାନ ଆସିଛନ୍। ହଁ। ନିଜେ କୃଷ୍ଣ ଆସିଛନ୍। ହଏ। ନନୀ, ଏତେ ନିଶା ରାତି କାହିଁ ଆସବେ? ସତ୍ କଥା ଲୋ। ସେ ବାବୁ କେତେ 2.5 ବରଷ ହଉଛେ। ହଁ। ତାକର ମାର କୁଲେ ଖେଲୁଥିବେ। ଇହାଦେ ଶୁଇଥିବେ ଲୋ। ଏତେ ନିଶା ରାତି ଆମର ଘରକେ କାହିଁ ଆସବେ? ହଏ। ଅଚିହ୍ନାର ବାମନକେ ଲଗନ ନାଇଁ। ହଏ ଲୋ। ଜଣେକେ ଚିହ୍ନିଥିଲେ ଯାକିରି ଘରେ ଜାଗା ଟିକେ ଦିଆହେସି। ହଁ। କିମ୍ବା ଜଣେକେ ଚିହ୍ନିଥିଲେ ଯାକିରି ମୁଡ଼ିଆଟି ମରା ହେସି। ହଏ ଲୋ। ବାବୁ କୃଷ୍ଣ ବୋଲୁଛନ୍। ହଁ। ନନୀ, କୃଷ୍ଣ ଭଗବାନର ଯୁଡ଼େ ମା। ଦୁଇଟା। ହଏ ଲୋ। କିଏ କିଏ ଲୋ? ଗୁଟେ ଦେବକୀ। ଆର୍ ଗୁଟେ? ଆର୍ ଗୁଟେ ଯଶୋଦା। ହଁ। ନନୀ। ମୋର ହେଲା ଚିତା। ପ୍ରଭାତ ଯଜ୍ଞ ହେଉଥିସି। ହଏ। ସେ ଯଜ୍ଞ ଠାନେ ଦେବକୀ ଆର ଯଶୋଦା ଘିଚା ଟନା ଝଗଡ଼ା ଲାଗୁଛନ୍। କେଁଥି ଲାଗି ଝଗଡ଼ା ଲାଗୁଛନ୍? କେଁଥି ଲାଗି ଝଗଡ଼ା ଲାଗୁଛନ୍? ହଁ। ଦେବକୀ ବୋଲଛେ ଯେ କୃଷ୍ଣ ମୋର୍ ଛୁଆ। ହଏ। ଯଶୋଦା ବୋଲଛେ ଯେ କୃଷ୍ଣ ମୋର୍ ଛୁଆ। ହଁ। ସେ ଯଜ୍ଞ ଠାନେ ତାକର ଝଗଡ଼ାକେ କେହେ ବି ପଟେଇ ନାଇଁ ପାରନ୍। ହଏ। ନନୀ, ଇ ସମିଆତି ସେ ଜାଗା ନିକେ ନାରଦ ପହଞ୍ଚି ଯାଇଛନ୍। ହଁ। ନାରଦ କାଁ ବୋଲଛନ୍ ଜାନିଛ? କାଁ ବୋଲଛନ୍ ଲୋ? ନାରଦ ବୋଇଲେ ଗାଲି ଝଗର ନାଇଁ ହେବ କଲ କଲ। ହଁ। ନାରଦ ବୋଇଲେ ଗାଲି ଝଗର ନାଇଁ ହେବ କଲ କଲ। ହଏଲା। ସୂତ୍ର ମାତ୍ରେ ପଟି ଗଲେ ଇ କଥାଟା ଭଲ୍। ହଁ। ଦେବକୀ ବୋଇଲେ ଭୁଦ ମାସର ଅଷ୍ଟମୀ ଦିନ ରାତି। ହଏ। କୃଷ୍ଣକେ ମୁଇଁ ଜନମ କରିଛେଁ, ଦୁଲକି ଉଠଲା ଛାତି। ହଁ। ସେତ୍କି ବେଲକେ ଜନ୍ମି କୃଷ୍ଣ କଲା କୁଆଁ କୁଆଁ। ହଏ। ଗୋପୁରକେ ନେଲା ବେଲକେ ଦେଖିଛେ ମୋର୍ ବୁଆ। ହଏ। ଝିଅର ସାକ୍ଷୀ ବାପ୍ ହେବାଟା ଇ କଥା ନାଇଁ ଭିରେ। ହଁ। ଦୁସରାକେ ଦେଖିଛନ୍ କେଁ ବୋଇଲେ ମା ପଚରେଇ ଦେ ମା ଥରେ। ହଏଲା। ଦେବକୀ ବୋଇଲେ ମୋର୍ ବୁଆ ତ ନିଜେ ଅଛନ୍ ଦେଖି। ନାରଦ ବୋଇଲେ ତୁମର ଘରର ଘରର କେଭେ ନାଇଁ ହୁଏ ସାକ୍ଷୀ। ହଁ। ଦେବକୀ କୃଷ୍ଣକେ ଜନମ କରି କରି ବି ନାରଦ ତାହେ ବି କାଟିଦେଲେ। ହଏଲା। ଯଶୋଦାକେ ପଚରା ହେଲା। ହଁ। ଯଶୋଦାକୁ ଚାହିଁ ନାରଦ କହଇ, କୃଷ୍ଣ ଜନ୍ମିବା ବେଲରେ, ହଏ। ଜନନ କାଳରେ କେ କେ ଦେଖିଛନ୍ତି କେଁ ପଚାରି ବୁଝିମା ଥରେ ଗୋ ମାତ ଯଶୋଦା ରାନୀ, ତୁଇ ସାକ୍ଷୀ ରଖିଛୁ କେଁ ଆନି? ହଁ। ନାରଦକୁ ଚାହିଁ ଯଶୋଦା କହଇ, କୃଷ୍ଣ ଜନ୍ମିବା ବେଲରେ, ହଏ। ନିଜେ ଯୋଗ ମାୟା କୃଷ୍ଣଚନ୍ଦ୍ର ନାଭିକୁ କଲେ ଛେଦନେ। ଯାଇ ତାକୁ ପଚାର। ହଏ। ମୋ ସଙ୍ଗତେ ଆସିଛନ୍ତି ଆୟ। ହଁ। 7-8 ବର୍ଷ ହେଉଥିବା ବେଲେ ପିଲାଙ୍କ ମେଳରେ ରହି, ହଏଲା। ସୁଦାମ ସୁବଳ ମଧୁ ଯେ ମଙ୍ଗଳ ସଙ୍ଗେ ଚରାଇଛି ଗାଈ। ହଁ। ଏତେ ସାକ୍ଷୀ ମୋହର, ହଏ। ନିଜେ ଯାଇ ଆଣିଛି ଅଙ୍କୁର। ହଁ। ଅଙ୍କୁରକେ ବି ପଚର ହୋ ଆଜ୍ଞା ବୋଇଲେ ଯଶୋଦା। ହଁ। ନାରଦ ତାହା ବି କାଟିଦେଲେ। ହଁ, ହଁ। ତିନି ପୁର ଲୋକ ସଭାରେ ଛନ୍ତି ରହି। ହଏ। ଦୁଇଙ୍କ ସାକ୍ଷୀ କଟିଲା। ହଁ। ଶ୍ରୀକୃଷ୍ଣ ହୋଇବେ କାହାର କୁମର, ତାହା ପ୍ରମାଣ ନ ହୋଇଲା। କିହେ ନି ଜାନବା। ଦେବକୀ ବି ନାଇଁ ଜାନବାର ଯେ କୃଷ୍ଣ ମୋର୍ ଛୁଆ ବୋଲି କରି। ହଁ। କିବା ଯଶୋଦା ବି ଚିହ୍ନି ନାଇଁ ପାରଛନ୍ ଯେ କୃଷ୍ଣ ମୋର୍ ଛୁଆ ବୋଲି କରି। ହଏଲା। ତ ଆମର୍ ଘରକେ ନିଶା ରାତି ଆସିଛନ୍। ହଁ। ଆମେ କେନ୍ତା କରି ଚିହ୍ନମା ଯେ ଇଟା ଆମର୍ ଭଞ୍ଜା ବୋଲି କରି? ସତ୍ କଥା ଲୋ। ନା ଲୋ ନନୀ। ବାବୁ ଯେନ୍ କାଲେ କୃଷ୍ଣ ବୋଲିଛନ୍। ହଏ। ହେ କୃଷ୍ଣ ଭଗବାନ କେତେଟା କଥା ପଚରାମା। ହଁ। କୃଷ୍ଣ ଭଗବାନ କାର ଘରନ ଜନମ ହେଇଥିଲେ ଜାନିଛ? କାହାର ଘରନ? କୃଷ୍ଣ ଭଗବାନ ତ ଗଉଡ଼ ଘରନ ଜନମ ହେଇଥିଲେ। ଗଉଡ଼ ଘରନ। ଯେନ୍ଟା କି ନନ୍ଦ ଗଉଡ଼ ବୋଲସନ୍। ଓହୋ। ତାକର ବଂଶ କାଣା ଜାନିଛ? କାଣା? ତାକର ବଂଶ ହଉଛେ ଯଦୁ ବଂଶ। ହଁ। ଯେନ୍ କାଲେ ବାବୁ କୃଷ୍ଣ ବୋଲିଛନ୍, ହଏ। ହେ ତାକର ଯଦୁ ବଂଶ କଥା ଟିକେ ପଚରେ ଦେଖମା। କେନ୍ତା କହେବେ ଯେନେ କେ? ତାପରେ ଯାଇକରି ଚିହ୍ନି ପାରମା ଏଟା କୃଷ୍ଣ ବୋଲି କରି। ହଏଲା। ନନୀ, ହେ ରାଧିକା ବୋଲନ୍ତି ବ୍ରଜ ମୋହନ, ଆର୍ କେତେଟା ଅଟନ୍ତି ତୁମ ନନ୍ଦନ ଯେ, କାହାର ସାପ୍ୟ ଫଳରେ। ରାଧିକା ବୋଲନ୍ତି ବ୍ରଜ ମୋହନ, ଆର୍ କେତେଟା ଅଟନ୍ତି ତୁମ ନନ୍ଦନ ଯେ, କାହାର ସାପ୍ୟ ଫଳରେ। ସାରା ଯଦୁବଂଶ ହୋଇଲେ ବିନାଶ, ଆଗୋ ସାରା ଯଦୁବଂଶ ହୋଇଲେ ବିନାଶ। କହିବ ସଭା ମଧ୍ୟରେ ନାରାୟଣ, ଶୁଣିବେ ପଣ୍ଡିତ ଜନ। ଶୁଣିବେ ପଣ୍ଡିତ ଜନ ନାରାୟଣ, ଶୁଣିବେ ପଣ୍ଡିତ ଜନ। ନା ଲୋ ନନୀ, ବାବୁ ଘରର ପିଲା ଛୁଆ କେତେଟା କହିଦେବେ। ହଁ। ନନୀ, ହଁ। ଆର୍ ତାକର ଯଦୁବଂଶ ବଂଶ କାହାର ଶାପରେ ଧ୍ୱଂସ ହେଇଥିଲା କହିଦେବେ। ହେଲା। ଆଗକେ କାଣା ହେଇଛେ ଜାନିଛ? କାଣା ଲୋ? ଆଗୋ କେଉଁ ପୁତ୍ର ଗର୍ଭୁ ଲୌହ ଜନ୍ମିଲା, ଆର ବୁଝାଇ କହିବ ହେ ଚକା ଡୋଳା ଯେ କେଉଁଠାରେ ଥିଲେ ରହି। ଆଗୋ କେଉଁ ପୁତ୍ର ଗର୍ଭୁ ଲୌହ ଜନ୍ମିଲା, ଆର ବୁଝାଇ କହିବ ହେ ଚକା ଡୋଳା ଯେ କେଉଁଠାରେ ଥିଲେ ରହି। ଭାବଗ୍ରାହୀ, ଭାବଗ୍ରାହୀ ଗୋ ମତେ ଶାସ୍ତ୍ର ମତେ ଦେବ କହି ଗୋ, ଶାସ୍ତ୍ର ମତେ ଦେବ କହି। ନା ଲୋ ନାନୀ, ତାକର କେନ୍ ପୁତ୍ର ଗର୍ଭୁ ଲୌହ ଜନ୍ମିଥିଲା? ଲୌହ ବୋଇଲେ କାଣା? ଲୌହ ବୋଇଲେ ଲୁହା। ଓ, ହେନ୍ତା ନି ବୋଲ। ତାକର କେନ୍ ପୁତ୍ର ଗର୍ଭୁ ଲୌହ ଜନ୍ମିଥିଲା କହିଦେବେ। ହଁ। ତାର ନାଁ କାଣା କହିଦେବେ। ହଁ। ଏଇଟା କେନ୍ ପୁରାଣ ଥି ଅଛେ, କେତେ ପୃଷ୍ଠା ଥି ଅଛେ, ପତ୍ରେ ଆସ ତ। ବାବୁ ଗୋ। କାଁ ହେଲା ଗୋ? ତୁମର ଛୁଆ ପିଲା କେତେଟା? କାହାର ଶାପେନୁ ତୁମର ଯଦୁବଂଶ ବିନାଶ ହେଇଥିଲା ଯେ କହେବ? କେନ୍ ତୁମର ପୁଅ ଗର୍ଭରୁ ଜନ୍ମିଥିଲା ଯେ କହେବ? ସେ କେନ ଥିଲା ଯେ କହେବ? ତାର ନାଁ କହେବ? ଏଟା କେନ୍ ପୁରାଣ ଥି କେତେ ପୃଷ୍ଠା ଥି ଅଛେ ଯେ କହ ତ। ବାବୁ, ତୁମର କେତେଟା ପିଲା? ହେ! ଆର୍ କାହାର ଶାପରେ ତୁମର ଯଦୁବଂଶ ବିନାଶ ହେଇଥିଲେ? ଆର୍ ତୁମର କେନ୍ ପୁଅ ଗର୍ଭୁ ଲୁହା ଜନ୍ମିଥିଲା ବୋଲୁଛନ୍? ହେ! ଆଁ? ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଛଇଲା, ଯେତେଟା ଅଟନ୍ତି ମୋହର ପିଲା। ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଛଇଲା, ଯେତେଟା ଅଟନ୍ତି ମୋହର ପିଲା ଯେ, ଲକ୍ଷେ 60ଟାକୁ ମୋର ପଣ୍ଡରୀକ ତୀର୍ଥେ ଖେଳ ଖେଳୁଥିଲେ। ଧନ୍ୟ ମା। ଆଗ ପଣ୍ଡରୀକ ତୀର୍ଥେ ଖେଳ ଖେଳୁଥିଲେ, ମନରେ ହୋଇ ଉସତ ନାରୀ ଈଶ, ଶ୍ୟାମେ କରି ନାରୀ ବେଶ। ଶ୍ୟାମେ କରି ନାରୀ ବେଶ, ନାରୀ ଈଶ, ଶ୍ୟାମେ କରି ନାରୀ ବେଶ। ମୋର ଲକ୍ଷେ 60ଟା ଖାଲି କୁମର, ଖାଲି ପିଲା ଖାଲି ଲକ୍ଷେ 60ଟା। ବୁଆ, ତୁଇ ମେସିନ୍ ଦି ଫୁଟାଫୁଟି କଲୁ କା? ସେ ଲକ୍ଷେ 60ଟା ମୋର କୁମର ପଣ୍ଡୁରୀ ଭିତରେ ଯାଇକରି ଖେଲ ଖେଲୁଥିଲେ। ଉସତ କରି ଯାଇକରି ସେ ପଣ୍ଡୁରୀ ଭିତରେ ଖେଲ ଖେଲୁଥିଲେ ରେ ବାବୁ। ସେ ମୋର ଶାମ୍ବ ପୁଅକେ ନାରୀ ବେଶ ଧରି କରି, ଟୁକେଲ ବେଶ ଧରି କରି ସେ ପଣ୍ଡୁରୀ ଭିତରେ ଖେଲୁଥିଲେ। ଢୁକାବା ଲାଗି ପତର ଫଡ଼ିଟେ। ଆଗୋ ଏ କାଲେ ଦୁର୍ବାସା ମିଳିଲେ ପୁଣ, ଦେଖି ହସି ଦେଲେ ମୋ ପୁତ୍ରଗଣ। ଏ କାଲେ ଦୁର୍ବାସା ମିଳିଲେ ପୁଣ, ଦେଖି ହସି ଦେଲେ ମୋ ପୁତ୍ରଗଣ ଯେ, ଋଷି ଅଭିଶାପ ଦେଲେ, ଶ୍ୟାମ ଗର୍ଭୁ ଯେଉଁ ଲୁହ ଜନମିବ। ଆଗୋ ଶ୍ୟାମ ଗର୍ଭୁ ଯେଉଁ ଲୁହ ଜନମିବ, ଯଦୁବଂଶ ହେବ ନାଶ ନାରୀ ଈଶ, ଇଟା ଅଟେ ବ୍ରହ୍ମ ଶାପ୍ୟ। ଇଟା ଅଟେ ବ୍ରହ୍ମ ଶାପ୍ୟ ନାରୀ ଈଶ, ଇଟା ଅଟେ ବ୍ରହ୍ମ ଶାପ୍ୟ। ସଖା, ଯେତେବେଲେ ପଣ୍ଡୁରୀ ଭିତରେ ମୋର ପିଲାମାନେ ଯାଇକରି ଖେଲ ଖେଲୁଥିଲେ, ସେ ମୋର ଶ୍ୟାମ ପୁଅକେ ନାରୀ ବେଶ ଧରି କରି, ଇ ଟାଇମରେ କାଣା ହେଇଛେ ରେ ବାବୁ? ଦୁର୍ବାସା ମହର୍ଷି ଋଷି ଆସିକରି ସେ ଜାଗାକେ ପହଞ୍ଚି ଯାଇଛନ୍। ଯେତେବେଲେ ଦୁର୍ବାସା ଋଷି ଆସିକରି ସେ ଜାଗାରେ ଦେଖି ଦେଇଛନ୍ ଯେ ସେ ମୋର ଶ୍ୟାମ ପୁଅକେ, ସେ ଦୁର୍ବାସା ଋଷି କାଣା କହୁଛନ୍ ଜାନିଛ? ଇଟା ଗୁଟେ ଟୁକେଲଟେ କାଁ ବୋଲୁଛନ୍। ଇଟା ଗୁଟେ ଟୁକେଲଟେ କାଁ ଯେତେବେଲେ ବୋଲିଛନ୍, ସେନେ ମୋର ପୁଅମାନେ ସେଇ ଦୁର୍ବାସା ଋଷିକେ ଠଟ୍ଟା କରି ବସିଛନ୍, ମଜା କରି ବସିଛନ୍। ଯେତେବେଲେ ଠଟ୍ଟା କରି ବସିଛନ୍, ସେନେ ଦୁର୍ବାସା ମହର୍ଷି ଋଷି ରିସ୍ମି ହେଇଗଲେ, ଆର୍ ସେନେ ମୋର ପୁଅମାନଙ୍କୁ ଅଭିଶାପ୍ୟ ଦେଲେ ଯେ ଇ ଶାମ୍ବ ଗର୍ଭ ଲୁହା ଜନ୍ମିବା, ଆର୍ ତୁମର ଇ ଯଦୁବଂଶ ବିନାଶ ହେବା ବୋଲି ସେନେ ଦୁର୍ବାସା ଋଷି ଅଭିଶାପ୍ୟ ଦେଇଥିଲେ। କେନ୍ ପୁରାଣ ଅଛେ, କେତେ ପୃଷ୍ଠାରେ ଅଛେ ବୋଲୁଥିଲେ। ଶୁଣୁଥ ବଲ, କେନ୍ ପୁରାଣ ଅଛେ, କେତେ ପୃଷ୍ଠାରେ ଅଛେ ଯେ। କହ, କହ। ଆଗୋ ଯଦି ଅବିଶ୍ୱାସ ନାହିଁ ରାଧା ମାଇ, ହରିବଂଶ ଗ୍ରନ୍ଥ ଦେଖିବ ଯାଇ। ଯଦି ଅବିଶ୍ୱାସ ନାହିଁ ରାଧା ମାଇ, ହରିବଂଶ ଗ୍ରନ୍ଥ ଦେଖିବ ଯାଇ ଯେ, ସପ୍ତମ ଖଣ୍ଡରେ ପୁନଃ 55 ପୃଷ୍ଠା ଫାଡ଼ି ନ ଦେଖିବ। ଆଗ 55 ପୃଷ୍ଠା ଫାଡ଼ି ନ ଦେଖିବ। ଅଏଠୁ କଲା ରଚନ ରାଧା ମାଇ, ଅଏଠୁ କଲା ରଚନ, ଅଏଠୁ କଲା ରଚନ ରାଧା ମାଇ, ଅଏଠୁ କଲା ରଚନ। ଯଦି ଅବିଶ୍ୱାସ ଲାଗୁଛେ ବୋଲେ ହରିବଂଶ ଗ୍ରନ୍ଥ ଦେଖବ, ସପ୍ତମ ଖଣ୍ଡ 55 ପୃଷ୍ଠାରେ ଏଇଟା ଅଛି। ହେଲା କେ ପଚରା। ନା ଲୋ ବହୁ। ଇହାଦେ ହେଲା। ହେଲା? ହଁ। କାଣା ହେଲା? କାଣା ହେଲା? ବାବୁ ବୋଇଲେ ମୋର୍ ଶାମ୍ବ ପୁଅ ଗର୍ଭରୁ ସେ ଲୁହା ଜନ୍ମିଥିଲା ବୋଲିଛନ୍। ହଁ। ନନୀ। ହେଲା ବୋଲୁଛନ୍। ହଁ। ହେ ଲୁହାର କଥା ଫେର୍ ପଚରାମି, କାଣା ହେଇଛେ? ଅଛେ ତେ। କାଣା ହେଇଛେ? ହଏ। ହେ ରାଧିକା ବୋଲନ୍ତି ନନ୍ଦର ବଲା, ଆର୍ ଶାମ୍ବ ଗର୍ଭୁ ଯେବେ ଲୁହ ଜନ୍ମିଲା ଯେ, ଆର୍ ଘଷିଲେ ତାହାକୁ ନେଇ। ହେ ରାଧିକା ବୋଲନ୍ତି ନନ୍ଦର ବଲା, ଆର୍ ଶାମ୍ବ ଗର୍ଭୁ ଯେବେ ଲୁହ ଜନ୍ମିଲା ଯେ, ଆର୍ ଘଷିଲେ ତାହାକୁ ନେଇ। କେଉଁ ଶିଲା ପରେ ତାହାକୁ ଘଷିଲେ, ଆଗ କେଉଁ ଶିଲା ପରେ ତାହାକୁ ଘଷିଲେ? କେତେ ଚଉଡ଼ା ଅଟଇ ଭାବଗ୍ରାହୀ, ଭାବିଅ ଏଠୁ ଲେଖଇ, ଭାବିଅ ଏଠୁ ଲେଖଇ ଭାବଗ୍ରାହୀ, ଭାବିଅ ଏଠୁ ଲେଖଇ। ନାଲୋ ନନୀ, ତାକର ଶାମ୍ବ ପୁଅ ଗର୍ଭୁ ସେ ଲୁହା ଯେନ୍ ଜନ୍ମିଥିଲା, ହଁ। ହେ ଲୁହାକେ ତ ନେଇକରି ଘଷିଥିଲେ। ହଏ। ହେଲେ କେନ୍ ଶିଲା ଘଷିଥିଲେ ଯେ କହିଦେବେ। ହଁ। ସେ ଶିଲ୍ କେନ୍ ପର୍ବତେ ଥିଲା ଯେ କହିଦେବେ। ହଁ। ସେ ଶିଲ୍ କେତେ ଚଉଡ଼ା ଥିଲା ଯେ କହିଦେବେ। ଏଟା କେନ୍ ପୁରାଣ ଥି ଅଛେ? ପଚରେ ଆସ ତ। ବାବୁ ଗୋ। କାଁ ହେଲା ଗୋ? ତୁମର ଶ୍ୟାମ ପୁଅ ଗର୍ଭୁ ଯେନ୍ ଲୁହାଟା ଜନ୍ମିଥିଲା, ହେଟାକେ ତ ଘଷିଥିଲେ ନେଇ କରି ଗୋ। ହଁ। କେନ୍ ପର୍ବତେ ସେ ଶିଲଟା ଥିଲା, ଯେନ୍ ଶିଲ୍ ଥି ଘଷିଥିଲେ, କେତେ ଚଉଡ଼ା ଥିଲା, ହେଟା କେନ୍ ପୁରାଣ ଥି ଅଛେ ଯେ କହ ତ? ୟା ମଣ୍ଡଳ ପୁରାଣ। ତୋର ବୁଆ ପୁରାଣ ଗା। ବାବୁ, ତମର ଶାମ୍ବ ପୁଅ ଗର୍ଭ ଯେନ୍ ଲୁହା ଜନ୍ମିଥିଲା, ସେ ଲୁହାକେ ତ ଶିଲେ ଘଷିଥିଲେ। ସେ ଶିଲଟା କେନ୍ ପର୍ବତେ ଥିଲା? ଆର୍ ସେ ଶିଲଟା କେତେ ଚଉଡ଼ାରେ ସେ ଶିଲଟା ଥିଲା ବୋଲୁଛନ୍। ଶ୍ରୀକୃଷ୍ଣ ବୋଲନ୍ତି ଶୁଣ ସୁନ୍ଦରୀ, ଉତ୍ତର କୂଳେ ଅଛି ନୀଳଗିରି। ଶ୍ରୀକୃଷ୍ଣ ବୋଲନ୍ତି ଶୁଣ ସୁନ୍ଦରୀ, ଉତ୍ତର କୂଳେ ଅଛି ନୀଳଗିରି। ସଜନୀ ରେ ବୃକ୍ଷଲତା ମାନେ ଛନ୍ତି ପୂରି ଗୋ, ଏ ବୃକ୍ଷଲତା ମାନେ ଛନ୍ତି ପୂରି। ଆଗୋ ତହିଁରେ ଉତ୍ତର କୂଳରେ ପୁଣ ଯମନିକ ତୀର୍ଥ ଗୋ ପ୍ରାଣ ଧନ। ତହିଁରେ ଉତ୍ତର କୂଳରେ ପୁଣ ଯମନିକ ତୀର୍ଥ ଗୋ ପ୍ରାଣ ଧନ। ଆର୍ ପଶ୍ଚିମ କୂଳରେ ଜାଣ ଚାରି କୋଶ ଗିରି ବେଢ଼ା ଯେ ଅଟଇ। ଆଗୋ ଚାରି କୋଶ ଗିରି ବେଢ଼ା ଯେ ଅଟଇ। ଲୁହକେ ଘଷିଲେ ପୁଣ ପ୍ରାଣ ଧନ। ହରିବଂଶରେ ପ୍ରମାଣ, ହରିବଂଶରେ ପ୍ରମାଣ ପ୍ରାଣ ଧନ, ଅଏଠୁ କଲା ରଚନ। ସଖା, ଯେନ୍ ଉତ୍ତର କୂଳେ ଯେନ୍ ନୀଳଗିରି ପର୍ବତ ଅଛେ ରେ ବାବୁ, ସେଇ ନୀଳଗିରି ପର୍ବତେ ସେ ଶିଲଟା ଥିଲା। 4 କୋଶ ଚଉଡ଼ାରେ ସେ ଶିଲଟା ଥିଲା। ସେ ଶିଲେ ନେଇକରି ମୋର୍ ଶାମ୍ବ ପୁଅ ଗର୍ଭୁ ଯେ ଲୁହା ଜନ୍ମିଥିଲା, ସେ ଲୁହାକେ ନେଇକରି ସେ ଶିଲେ ଘଷିଥିଲେ। ଏଟା ହରିବଂଶରେ ପ୍ରମାଣ ଅଛି। ହେଲା। ପଚରା। ନା ଲୋ ବହୁ। ଇହାଦେ ହେଲା। ହେଲା? ହଁ। କାଣା ହେଲା? ବାବୁ ବୋଇଲେ 4 କୋଶ ଚଉଡ଼ା ଥି ସେ ଶିଲ୍ ଥିଲା। ହଁ। ସେ ଶିଲେ ନେଇକରି ସେ ଲୁହାକେ ଘଷଲେ ବୋଲଛନ୍। ହଁ। ହେଲା ବୋଲୁଛନ୍। ହଁ। ହେ ଲୁହାର କଥା ଫେର୍ ପଚରାମି, ଛାଡ଼େ ନେଇ। କାଣା ହେଇଛେ? ନନୀ, ହେ ରାଧିକା ବୋଲନ୍ତି ହେ ପୀତାବାସ, ଆର୍ ଘଷି ଘଷି ଲୌହ କରିଲେ ଶେଷ ଯେ ଅଙ୍ଗୁଳିକ ଥିଲା ପୁଣ। ହେ ରାଧିକା ବୋଲନ୍ତି ହେ ପୀତାବାସ, ଆର୍ ଘଷି ଘଷି ଲୌହ ଥିଲା ପୁଣ, ସେ ଲହକେ ପୁଣି ଜଳେ ପକାଇଲେ। ଆଗୋ ସେ ଲହକେ ପୁଣି ଜଳେ ପକାଇଲେ। ଆର୍ ମୀନ ବକି ଥିଲା ପୁଣ ନାରାୟଣ, ମୀନ ବକି ଥିଲା ପୁଣ। ମୀନ ବକି ଥିଲା ପୁଣ ନାରାୟଣ, ମୀନ ବକି ଥିଲା ପୁଣ। ନା ଲୋ ନନି, ସେ ଲୁହାକେ ଘସଲେ ଘସଲେ, ହଁ, ଯେ ଅଙ୍ଗୁଲେ ଗଲି ଗଲା। ବେଲା ଅଗଲି ଗଲା। ଅଗଲି ଗଲା ଯେ କାଣା ହେଲା? କାଁ କଲେ? ସେ ଲୁହାକେ ନେଇକରି ପାନିକେ ଫିକି ଦେଲେ। ହଁ। ପାନିକେ ଫିକି ଦେଲେ ଯେ ସେ ଲୁହାକେ ମାଛ୍ ଗିଲି ଦେଲା। ବୋଇଲେ ଖାଇ ଦେଇଥିଲା। ମା ବୋଇଲେ ଖାଇଦେଲା। ହଁ। ଆଗକେ କାଣା ହେଇଛେ ଜାନିଛ? କାଣା ଲୋ? ଆଗୋ ସେ ଲହକୁ ପୁଣି କେ ପାଇଲା, ଆର୍ କେ ସରଗଟି ତିଆର କଲା ଯେ, ତାହା କହିଦେବ ମତେ। ଆଗୋ ସେ ଲହକୁ ପୁଣି କେ ପାଇଲା, ଆର୍ କେ ସରଗଟି ତିଆର କଲା ଯେ, ତାହା କହିଦେବ ମତେ। ଦୀନବନ୍ଧୁ, ଦୀନବନ୍ଧୁ ଗୋ ବାବୁ, ଅଏଠୁ ଲେଖ ଇ ଗୀତେ ଗୋ, ଅଏଠୁ ଲେଖ ଇ ଗୀତେ। ନା ଲୋ ନନି, ସେ ଲୁହାକେ ତ ମାଛ୍ ଗିଲି ଦେଲା। ହଁ। ନନି, ସେ ମାଛ୍ ତ ପାନି ଭିତରେ ରହେଲା। ହଁ। ସେ ଲୁହା ସେ ମାଛ୍‌କେ କେ ପାଇଥିଲା? ହଁ। ଆର୍ ସରଗ୍ କେ ତିଆର କରିଥିଲା? ହଁ। ଆଉ ଇଟା କେନ୍ ପୁରାଣ ଥି ଅଛେ? ପଚରେ ଆସ ତ। ବାବୁ ଗୋ। କାଁ ହେଲା ଗୋ? ତୁମର ଶ୍ୟାମ ପୁଅ ଗର୍ଭୁ ଯେ ଲୁହାଟା ଜନ୍ମିଥିଲା, କାଁ ହେଲା? ତ ଘସଲେ ଘସଲେ ଆର୍ ଅଙ୍ଗୁଲି ଅଙ୍ଗଲି ଯାଇଥିଲା ଗୋ। ଯେ ନେଇକରି ସମୁଦ୍ର ଥି ଫିକି ଦେଇଥିଲେ, ଯେ ମାଛ୍ ଖେଇ ଦେଇଥିଲା, ହେ ମାଛ୍ ମରିଗଲା କି କିଏ ପାଏଲା, ସେ ମାଛ୍ ଭିତରୁ ସେ ଲୁହାଟା କିଏ ବାହାର କଲା, ଏଟା କେନ୍ ପୁରାଣ ଥି ଅଛେ ଯେ କହ ତ? ଇଟା କହଲା ଘରକେ ଢୁକାବ। ଆଗଲି କହ ରେ ମାକଡ଼ ମୁହାଁ। ବାବୁ, ତମର ଶାମ୍ବ ପୁଅ ଗର୍ଭୁ ଯେ ଲୁହା ଜନ୍ମିଥିଲା, ସେ ଲୁହାକେ ତ ଶିଲେ ଘଷିଥିଲେ। ଯେତେବେଲେ ଶିଲେ ଘଷିଲେ, ଗୁଟେ ଆଙ୍ଗୁଲ ଲୁହାଟା ବଚି ଯାଇଥିଲା। ବଚି ଯାଇଥିଲା ଗୁଟେ ଆଙ୍ଗୁଲ। ସେ ଗୁଟେ ଆଙ୍ଗୁଲ ଲୁହାକେ କାଣା କଲେ? ସମୁଦ୍ରରେ ଫିକି ଦେଇଥିଲେ ସେ ଲୁହାକେ। ଯେତେବେଲେ ସମୁଦ୍ରରେ ଫିକି ଦେଇଥିଲେ ସେ ଲୁହାକେ, ସେ ସମୁଦ୍ର ସେ ମାଛଟା ଗିଲି ଦେଇଥିଲା ସେ ଲୁହାକେ। ସେ ମାଛ ମରିଗଲା କି ସେ ମାଛକେ କିଏ ପାଇଥିଲା ବୋଲୁଛୁଁ? ଶ୍ରୀକୃଷ୍ଣ ବୋଲନ୍ତେ ଶୁଣ ସୁନ୍ଦରୀ, ଦିନେ କୈବର୍ତ୍ତ ମୀନକୁ ଧରି। ଶ୍ରୀକୃଷ୍ଣ ବୋଲନ୍ତେ ଶୁଣ ସୁନ୍ଦରୀ, ଦିନେ କୈବର୍ତ୍ତ ମୀନକୁ ଧରି ଯେ ଜାରା ଶବରକୁ ଦେଲା, ସନ୍ତୋଷ ହୋଇଣ ସେ ଜାରା ଶବର। ଆଗୋ ସନ୍ତୋଷ ହୋଇଣ ସେ ଜାରା ଶବର, ମାଛକୁ ଯାଇ କାଟିଲା ରେ ଛଇଲା, ଲୁହା ଗୋଟିଏ ପାଇଲା। ଲୁହା ଗୋଟିଏ ପାଇଲା ରେ ଛଇଲା, ଲୁହା ଗୋଟିଏ ପାଇଲା। ସଖା, ଦିନେ କୈବର୍ତ୍ତ ଧୀବର କାଣେ କଲା ରେ ବାବୁ, ସକାଲୁ ଜାଲ ଧରିକିରି ସମୁଦ୍ରକେ ମାଛ ମାରିଗଲା। ଯେତେବେଲେ ଜାଲ ଧରିକିରି ସମୁଦ୍ରକେ ମାଛ ମାରିଗଲା, ଯେତେବେଲେ ସମୁଦ୍ରରେ ସେ ଜାଲଟା ପକେଇଦେଲା କୈବର୍ତ୍ତ ଧୀବର, ସେ ଜାଲେ ଆସିକିରି ସେ ମାଛଟା ଆସିକିରି ଜାଲେ ଲାଗିଗଲା। ସେ ମାଛ ଆସିକିରି ଜାଲେ ଲାଗିଗଲା କୈବର୍ତ୍ତ ଧୀବର। ଯେତେବେଲେ ଜାଲେ ଲାଗିଗଲା, କୈବର୍ତ୍ତ କାଣା କଲା? ସେ ମାଛକେ ଧରିକିରି ଘରକେ ଆନଲା, ଆର୍ ସେ ମାଛକେ ଜାରା ଶବରକେ ଦେଇଥିଲା। ଜାରା ଶବର କାଣା କଲା? ଉଷଧ ହେଇକିରି ଘରକେ ନେଲା ସେ ମାଛକେ, ଆର୍ ସେ ଉଷଧ ହେଇକିରି ଘରକେ ନେଲା, ଆର୍ ଘରେ ସେ ମାଛକେ କାଟଲା। ଯେତେବେଲେ ଘରେ କାଟଲା, ସେ ମାଛର ପେଟ ଭିତରୁ ସେ ଜାରା ଶବର ଗୁଟେ ଲୁହାଟେ ପାଇଥିଲା। ଆଗୋ ତହିଁ ସେ ଶବର ତୁରିତେ ଗଲା, କୁମାରଙ୍କ ହାତେ ସେ ଲୁହା ଦେଲା। ତହିଁ ସେ ଶବର ତୁରିତେ ଗଲା, କୁମାରଙ୍କ ହାତେ ସେ ଲୁହା ଦେଲା ଯେ, କୁମାର ଗଢ଼ିଲା ସର, ତିନି କାନି କରି ସରକେ ତିଆରି। ଆଗୋ ତିନି କାନି କରି ସରକେ ତିଆରି, ଦେଲା ଶବର ହସ୍ତର ନାରୀବର, ଦେଖ ହରିବଂଶ ଠାର। ଦେଖ ହରିବଂଶ ଠାର ନାରୀବର, ଏଠୁ ଜଡ଼ଇ କର। ଯେତେବେଲେ ଘରକେ ନେଇକରି ସେ ମାଛକେ କାଟଲା ରେ ବାବୁ, ସେ ଜାରା ଶବର, ସେ ମାଛର ପେଟ ଭିତରୁ ଗୁଟେ ଲୁହାଟେ ପାଇଥିଲା। ଯେତେବେଲେ ମାଛର ପେଟ ଭିତରୁ ଗୁଟେ ଲୁହାଟେ ପାଇଲା, ସେ ଲୁହାକେ କାଣା କଲା ସେ ଜାରା ଶବର? ସେ ଲୁହାକେ ନେଲା ଆର୍ କୁମାରକେ ଦେଲା। କୁମାର ବୋଇଲେ? କୁମାର ବୋଇଲେ ବୁଝି ନି ପାରଲୁ? କୁମାର ବୋଇଲେ ରେ ବାବୁ, ଲୁହୁରାକେ କୁମାର ବୋଲସନ୍। ଯେତେବେଲେ ଲୁହୁରାକେ ଦେଲା, ଲୁହୁରା କାଣା କଲା? ଗୁଟେ ତିନ୍ କାନି କରି ସଟ୍‌ଟେ ତିଆର କଲା। ଆର୍ ସେ ସଟ୍ ତିଆର କରିକିରି ଫେର୍ ଜାରା ଶବରକେ ଦେଇଥିଲା। ଇଟା ହରିବଂଶରେ ପ୍ରମାଣ ଅଛେ। ହେଲା କେ ପଚରା? ନା ଲୋ ବହୁ, ଇହାଦେ ହେଲା। ହେଲା ବୋଲଛ? ହଁ। ନନୀ ଲୋ। ଓ। କାଣା ହେଲା? ବାବୁ ବୋଇଲେ ମାଛକେ କୈବର୍ତ୍ତ ଧୀବର ପାଏଲା ବୋଇଲେ। ହଁ। ନନୀ, ଓ। ମାଛକେ କୈବର୍ତ୍ତ ଧୀବର ପାଏଲା ଯେ ଆନି କରି ଜାରା ଶବରକେ ଦେଲା ବୋଇଲେ। ହଁ। ଜାରା ଶବର ମାଛକେ ଉସତ ହେଇକରି ଘରକେ ନେଲା ବୋଇଲେ। ହଁ। ମାଛକେ କାଟଲା ଯେ ତାର ପେଟ ଭିତରୁ ଗୁଟେ ଲୁହାଟେ ପାଏଲା ବୋଇଲେ। ହଏ। ଯେ ସେ ଲୁହା ନେଇକରି କୁମାରକେ ଦେଲା ବୋଇଲେ। କୁମାର ବୋଇଲେ ଲୁହୁରା ବୋଇଲେ। ହଏ ଲୋ। ନନୀ, ଓ। ଯେ ସେ କୁମାର ତିନ୍ କାନି କରି ସର୍ ତିଆର କଲା ବୋଇଲେ। ହଁ। ଆର୍ ସେ ସର୍ ଆନିକରି ଜାରା ଶବରକେ ଫେର୍ ଦେଲା ବୋଇଲେ। ହଏ ଲୋ। ହେ ଜାରା ଶବରର ପୂର୍ବ ଜନ୍ମର କଥା ପଚରାମି। ହଏ। କାଣା ହେଇଛେ? ହଁ। ଆଜ୍ ଛାଡ଼େ ନି ଦେଖୁ ତ। ନନୀ, ଓ। ଭାବର ବଲା ଚକା ଡଲା, ଭାବର ବଲା ଚକା ଡଲା, ହେ ନନ୍ଦର ଧରା କାହ୍ନୁ ନନ୍ଦର ବଲା। ମୁଁ ଦରିଦ୍ର ଦାତା ଜ୍ଞାନ ମାଗୁଅଛି, ମୁଁ ଦରିଦ୍ର ଦାତା ଜ୍ଞାନ ମାଗୁଅଛି, ଦିଅ ଜ୍ଞାନ ଘରର ଚାବି ମାଲା। ଭାବର ବଲା ଚକା ଡଲା, ଏ ନନ୍ଦର ଧରା କାହ୍ନୁ ନନ୍ଦର ବଲା। ଯାର ପୂର୍ବ ଜନ୍ମ କହ ବାପ ଧନ, ଯାର ପୂର୍ବ ଜନ୍ମ କହ ବାପ ଧନ, ଶୁଣିବାକେ ତ ମୋର୍ ଇଚ୍ଛା ହେଲା। ଭାବର ବଲା ଚକା ଡଲା, ନନ୍ଦର ଧରା କାହ୍ନୁ ନନ୍ଦର ବଲା। ନା ଲୋ ନନୀ, ହଁ। ସେ ଜାରା ଶବର ପୂର୍ବ ଜନ୍ମରେ କିଏ ଥିଲା କହିଦେବେ? ହଁ। ତାର ନାଁ କାଣା ଥିଲା ଯେ କହିଦେବେ? କହିଲ। ସେ ଜାରା ଶବର ବୀର, ସେ ଜାରା ଶବର କେଡ଼େ ବଡ଼ ବୀର, କି ପାଇଁ ତାର ହାତେ ମୃତ୍ୟୁ ହେଲା। ଭାବର ବଲା ଚକା ଡଲା, ନନ୍ଦର ଧରା କାହ୍ନୁ ନନ୍ଦର ବଲା। ନା ଲୋ ନନୀ, ହଁ। ସେ ଜାରା ଶବର କେଡ଼େ ବଡ଼ ବୀର ଥିଲା। ହଏ। ସେ କେଡ଼େ ବଡ଼ ଯୋଦ୍ଧା ଯେ ସେ ଭଗବାନ ଭଳିଆ ଲୋକକେ ମାରି ପାରିଛେ। ପଏଲା। ଯେ କି କୃଷ୍ଣ ଭଗବାନକେ। ହଁ। ସେ ଜାରା ଶବର କେଡ଼େ ବଡ଼ ବୀର ଥିଲା କହିଦେବେ? ପଏଲା। ତାର ବାପା। ହଁ। ପୁରାଣ ପ୍ରମାଣ ଦିଅ ବାପ ଧନ, ପୁରାଣ ପ୍ରମାଣ ଦିଅ ବାପ ଧନ, ଅଧମ ଏଠୁ ଲେଖିଦେଲା। ଭାବର ବଲା ଚକା ଡଲା, ନନ୍ଦର ଧରା କାହ୍ନୁ ନନ୍ଦର ବଲା। ନା ଲୋ ନନୀ, ଇଟା କେନ୍ ପୁରାଣ ଥି ଅଛେ ପଚରେ ଆସ ତ। ବାବୁ ଗୋ। କାଁ ହେଲା ଗୋ? ସେ ଜାରା ଶବର ପୂର୍ବ ଜନ୍ମ କଥା ଟିକେ କହେବ ଗୋ। ସେ ଜାରା ଶବର ପୂର୍ବ ଜନ୍ମ କିଏ ଥିଲା? ତାର ନାଁ କେନା ଥିଲା? ତାର ବାପା କିଏ? ତାର ବାପା ନାଁ କେନା? ଆର୍ ତମେ ତ ଭଗବାନ ଗୋ। ସେ କେନ୍ତା ତମକେ ମାରି ପରଲା, ସେ କେଡେ ବଡ ବୀର ତମକେ ମାରି ପାରସି ଯେ କହେବ, ଏଟା କେନ୍ ପୁରାଣ ଥି ଅଛେ ଯେ କହ ତ? ବାବୁ, ସେ ଜାରାର ପୂର୍ବ ଜନ୍ମର କଥା ଟିକେ କହ ବୋଲଛନ୍। ଜାରା ପୂର୍ବ ଜନ୍ମରେ କାହାର ପୁଅ ହେଇଥିଲା, ତାର ବାପା କିଏ, ତାର ବାପାର ନାଁ କହ ବୋଲଛନ୍। ଆର୍ ସେ ଜାରା ଶବର କେଡେ ଯୋଦ୍ଧା ଯେ ଆଜି ତମକୁ ଭଗବାନ ଲୋକକେ ସେ ମାରି ପାରିଛେ। ତାକର ହାତେ ତୁମର ଜୀବନ ଯାଇଥିଲା ବୋଲଛନ୍। ସେ ଜାରା ପୂର୍ବ ଜନ୍ମର କଥା କହିଦେମା। ଆଗୋ ବାଲିର ନନ୍ଦନ ଅଙ୍ଗଦ ଯେ ପୁଣ ଲଙ୍କାପୁର ଗଲା ଧନ। ବାଲିର ନନ୍ଦନ ଅଙ୍ଗଦ ଯେ ପୁଣ ଲଙ୍କାପୁର ଗଲା ଧନ। ରାବଣର ଦର୍ପ ଦଳି ବାଲି ସୁତ। ଆଗୋ ରାବଣର ଦର୍ପ ଦଳି ବାଲି ସୁତ। ଚାଲ ମକୁଟ ଧରିଣ ସଜନୀରେ, ମିଳିଲା ଆମରି ସ୍ଥାନ। ମିଳିଲା ଆମରି ସ୍ଥାନ ରାଧା ମାଇ, ମିଳିଲା ଆମରି ସ୍ଥାନ। ଆଗୋ ଦେଖି କରି ଆମ୍ଭେ ଆନନ୍ଦ ହେଲୁ, ବର ମାଗ ବାଲି ସୁତ ବଇଲୁ। ଦେଖି କରି ଆମ୍ଭେ ଆନନ୍ଦ ହେଲୁ, ବର ମାଗ ବାଲି ସୁତ ବଇଲୁ। ତା ଶୁଣି ହେଲା ମୌନ ସଜନୀରେ, ତାକେ ଯାଚି ବର ଦେଲୁ ପୁଣ ଗୋ, ଯାଚି ବର ଦେଲୁ ପୁଣ। ସଖା, ବାଲିର ପୁଅ ହଉଛେ ଅଙ୍ଗଦ ରେ ବାବୁ। ବାଲିର ପୁଅ ହଉଛେ ଅଙ୍ଗଦ। ଦିନେ ଅଙ୍ଗଦ କାଣା କଲା? ଲଙ୍କାଗଡ଼ ଯାଇକରି ସୁବର୍ଣ୍ଣ ଲଙ୍କାକେ ଧ୍ୱଂସ କରିଦେଲା। ଯେତେବେଲେ ସୁବର୍ଣ୍ଣ ଲଙ୍କାକେ ଧ୍ୱଂସ କରି ରାବଣର ଚାଲ ମକୁର ଧରିକିରି ରାମ ନିକେ ପଲେଇ ଆଏଲା। ଯେତେବେଲେ ରାବଣର ଚାଲ ମକୁର ଧରିକିରି ରାମ ନିକେ ପଲେଇ ଆଏଲା, ଅଙ୍ଗଦକେ ଦେଖିକରି ଆମେ ଖୁସି ହେଇଗଲୁ। ଯେତେବେଲେ ଅଙ୍ଗଦକେ ଦେଖିକରି ଆମେ ଖୁସି ହେଇଗଲୁ, ସେନେ ମୁଇଁ ଅଙ୍ଗଦକେ ବଏଲି, ବାବୁରେ ଅଙ୍ଗଦ, ଆଜି ମୋର ବହୁତ ଉପକାର କାମ କରିଛୁ ରେ ବାବୁ ତୁଇ। ତୁଇ କାଁ ବର ମାଗୁଛୁ ମାଗ, ମୁଇଁ ତତେ ଦେମି ବଏଲି। ସେନେ ଅଙ୍ଗଦ ମତେ କିଛି ବର ନାଇଁ ମାଗି। କିଛି ବର ନାଇଁ ମାଗଲେ। ସେ ଅଙ୍ଗଦ ମଉନି କି ରହିଗଲା। ଅଙ୍ଗଦକେ ମୁଇଁ ଯାଚି କରି ମୁଇଁ ବର ଦେଇଥିଲି। କାଁ ବର ଦେଇଥିଲ? ଅଙ୍ଗଦକେ କାଁ ବର ଦେଇଥିଲି ଜାଣିଛୁ? କାଁ ବର ଦେଇଥିଲ? ଆରେ ତୋର ପିତାକୁ ମୁଁ କଲି ବିନାଶ, ପିତୃଋଣ ତୁମ୍ଭ ସୁଝିବ ସତ୍ୟ। ତୋର ପିତାକୁ ମୁଁ କଲି ବିନାଶ, ପିତୃଋଣ ତୁମ୍ଭ ସୁଝିବ ସତ୍ୟ ଯେ, ଦ୍ୱାପର ଶେଷ କାଳରେ ଆଗୋ ମୁଇଁ ରହିଥିମି ଶିଆଳି ଲତାରେ, ଆଗୋ ମୁଇଁ ରହିଥିମି ଶିଆଳି ଲତାରେ, ତୁଇ ଶର ମାରିବୁ ସେଠାରେ ବାଲି ସୁତ, ଜାରା ଶବର ହେବୁ ତ, ଜାରା ଶବର ହେବୁ ତ ବାଲି ସୁତ, ଜାରା ଶବର ହେବୁ ତ। ସେନେ ମୁଇଁ ଅଙ୍ଗଦକେ ଯାଚିକରି ବର ଦେଇଥିଲି ରେ ବାବୁ। କାଁ ବର ଦେଇଥିଲ? ଅଙ୍ଗଦକେ ମୁଇଁ କାଁ ବର ଦେଇଥିଲି ଜାଣିଛୁ? କାଁ ବର ଦେଇଥିଲ? ବାବୁରେ ଅଙ୍ଗଦ, ମୁଇଁ ତ୍ରେତୟା ଯୁଗେ ରାମଚନ୍ଦ୍ର ହେଇଥିଲି। ତୋର ବାପା ତ୍ରେତୟା ଯୁଗେ ବାଲି ହେଇଥିଲା। ତ୍ରେତୟା ଯୁଗେ ତୋର ନାଁ ଅଙ୍ଗଦ ଥିଲା। ତୋର ବାପାକେ ମୁଇଁ ତ୍ରେତୟା ଯୁଗେ ଲୁକି କରି ମାରିଥିଲି। ଆର୍ ସେ ତ୍ରେତୟା ଯୁଗେ ମୁଇଁ ତୋତେ କହିଥିଲି ଯେ ଇ ତ୍ରେତୟା ଯୁଗେ ତୋର ବାପା ଲୁନ୍ଟା ତୁଇ ଛୁଟି ନାଇଁ ପାରୁ। ମୁଇଁ ଦ୍ୱାପର ଯୁଗେ କୃଷ୍ଣ ଅବତାର ନେଇକରି ଦେବକୀ ଗର୍ଭେ ମୁଇଁ ଜନ୍ମ ହେମି, ଆର୍ ତୁଇ ଦ୍ୱାପର ଯୁଗେ ବିଶ୍ୱବସୁ ଶବର ହେଇକରି ତୁଇ ଜନ୍ମ ହେବୁ। ଆରୁ ଦ୍ୱାପର ଯୁଗର ଶେଷ ଟାଇମକେ ମୁଇଁ ଶିଆଳି ଲତା ତଲେ ଶୁଇଥିମି, ସେ ଜାଗାରେ ମତେ ତୁଇ ମାରି ପାରବୁ, ସେନେ ହିଁ ତୋର ବାପାର ଲୁନ୍ ଛୁଟି ପାରବୁ ବୋଲିକରି। ଆଚ୍ଛା, ଆଚ୍ଛା, ଆଚ୍ଛା। ଅଙ୍ଗଦକେ ମୁଇଁ ସେ ବର ଦେଇଥିଲି। କେନ ପୁରାଣ ଅଛେ ବୋଲୁଥିଲେ। ଶୁଣୁଥା ବର, କେନ ପୁରାଣ ଇଟା ଅଛେ ଯେ। କହ, ଶୁଭୁଛେ। ଯଦି ଅବିଶ୍ୱାସ ନାହିଁ ରାଧା ମାଇ, ବିରାଟ ପର୍ବକୁ ଦେଖିବ ଯାଇ। ଯଦି ଅବିଶ୍ୱାସ ନାହିଁ ରାଧା ମାଇ, ବିରାଟ ପର୍ବକୁ ଦେଖିବ ଯାଇ ରେ, ଅବିଶ୍ୱାସ ଥିଲେ ଦେଖ ସଜନୀ ରେ, ଏ ଗୀତେ ଲେଖ ଏଠୁ ମୂର୍ଖ ଗୋ, ଲେଖ ଏଠୁ ମୂର୍ଖ। ସଖା, ଯଦି ଅବିଶ୍ୱାସ ଲାଗୁଛେ ବୋଲେ ବିରାଟ ପର୍ବକେ ଦେଖବ, ଜାରାର ପୂର୍ବ ଜନ୍ମର କଥା ସବୁ ଅଛେ। ହେଲା କାଁ ଟିକେ ପଚରା ତ। ହେଲା। ନା ଲୋ ବହୁ। କୁହ। ଇହାଦେ ହେଲା। ହେଲା? ହଁ। ନନୀଲା। ଓ। ବାବୁକେ ତ ଜାରା ସବ ସର୍ ମାରିଦେଲା। ହଁ। ନନୀ। ଓ। ବାବୁ ମରିଗଲେ। ହଁ। ତାଙ୍କର ଯଦୁବଂଶ ଲୋକେ ଯେତେବେଲେ ସମସ୍ତେ ମରିଗଲେ, ହଏ। ଯାଇକରି କେନ୍ ଜଙ୍ଗଲ ମଲେ। ହଁ। ଆର୍ ବାବୁ ବେବିଛେ ହେଇକରି ଯଖା ପାଗଲ ହେଇକରି କେନ୍ ଜଙ୍ଗଲକେ ପଲେଇଥିଲେ। ହଏ। ହେ ଜଙ୍ଗଲର କଥା ପଚରାମି। ହେଲା ବୋଲୁଛନ୍, କାଣା ହେଇଛେ? ଜଗତ ହରି କୁଞ୍ଜ ବିହାରୀ କଥାଟେ କହ ଖୁଲି। ଆର୍ କେଉଁ ବଣରେ ଯାଦବ ମଲେ ମତେ କହେବ ଖୁଲା ଖୁଲି। ଜଗତ ହରି କୁଞ୍ଜ ବିହାରୀ କଥାଟେ କହ ଖୁଲି। ଆର୍ କେଉଁ ବଣରେ ଯାଦବ ମଲେ ମତେ କହେବ ଖୁଲା ଖୁଲି। ଆର୍ ଘୋର ବିପଦ ହେଲା ମାଧବ ମନେ ପାଇଲ ଖେଦ। ବୀରସ ମନେ ଗଲ କେନ୍ ବନେ ଗୋ ଇତି ସମାଦ। ଆର୍ ବୀରସ ମନେ ଗଲ କେନ୍ ବନେ ମା କହ ଇତି ସମାଦ। ନା ଲୋ ନନୀ। ହଁ। ଯେତେବେଲେ ତାକର ଯଦୁବଂଶ ଲୋକେ ସମସ୍ତେ ମରିଗଲେ, ହଁ। ଯାଇକରି କେନ୍ ଜଙ୍ଗଲେ ମରିଥିଲେ? ହଏ। ଜଙ୍ଗଲର ନାଁ କହିଦେବେ। ହଁ। ଆର୍ ଘରେ ଜଣେ ମରିଗଲେ କେନ୍ତା ଲାଗୁଛେ? ମା, ଘରଟା କେନ୍ତା ଲାଗି ଯାଏସି ଲୋ। ନନୀ, ଓ। ବାବୁ ଘରର ସବଂଶ ସମସ୍ତେ ମରିଗଲେ। ଯାହା ବି ଥିଲେ। ବାବୁକେ କେନ୍ତା ଲାଗିଥିବା? ହଏ। ବାବୁ ବେବିଛେ ହେଇକରି ଯଖା ପାଗଲ ହେଇକରି ତାପନେ କେନ୍ ଜଙ୍ଗଲକେ ପଲେଇଥିଲେ ଯେ କହେବେ? କହେଲା। ନନୀ, ଓ। ଆର୍ କେଉଁ ବୃକ୍ଷର ମୂଲେ ଗୋ ବାବୁ ତମେ କଲ ଶୟନ? କେତେ ସମୟେ ଜାରା ଶବର ମା ଶର କଲା ସନ୍ଧାନ। କେଉଁ ବୃକ୍ଷର ମୂଲେ ଗୋ ବାବୁ ତୁମେ କଲ ଶୟନ? ଆର୍ କେତେ ସମୟେ ଜାରା ଶବର ମା ଶର କଲା ସନ୍ଧାନ। ଆର୍ କେତେ ସମୟେ ଜାରା ଶବର ଗୋ ଶର କଲା ସନ୍ଧାନ। ନା ଲୋ ନନୀ। ଓ। ବାଇ ବିଛ ଯଖା ପାଗଲ ହେଇକରି ଯେତେବେଲେ ପଲେଇ ଯାଇଥିଲେ, ହଁ। ଯାଇକରି କେନ୍ ଗଛ ତଲେ ଶୋଇଥିଲେ? ହଏ। ଗଛର ନାଁ କହିଦେବେ। କହିଲ। କେନ୍ ଦିଗାଡ଼କେ ମୁଡ କରି କରି ଶୋଇଥିଲେ କହିଦେବେ। ହଁ। କେନ୍ ଦିଗାଡ଼ୁ ପବନ ମାରୁଥିଲା କହିଦେବେ। ହଏ। ଯେତେବେଲେ ଜାରା ଶବର ବାବୁକେ ଶର ମାରିଥିଲା, ହଁ। କେତେ ସମିଆ ହେଇଥିଲା କହିଦେବେ। ହଏ। କାଁ ଦିନେ ଶର ମାରିଥିଲା ଯେ କହିଦେବେ। କହିଲ। ଆର୍ ସେତିକି ବେଲେ ତମରି ଘରେ ଚକ ଥିଲା କି ନାଇଁ? ଆର୍ ସେତିକି ବେଲେ ତମରି ଘରେ ଚକ ଥିଲା କି ନାଇଁ? ଆର୍ ଅଏଁଠୁ ବଲେ ପୁରାଣ ମତେ ଗୋ କହ ମତେ ବୁଝାଇ। ଆର୍ ଅଏଁଠୁ ବଲେ ପୁରାଣ ମତେ ମା କହ ମତେ ବୁଝାଇ। ନା ଲୋ ନନୀ। ଓ। କୃଷ୍ଣ ଭଗବାନଙ୍କର ପାଖେ ତ ସଦାବେଲେ ଚକ୍ର ଥିସି ଜାନିଛ? କହେଲ। ନନୀ, ଓ। ଯେତେବେଲେ ଜାରା ଶବର ଶର ମାରଲା, ହଁ। ପାଖେ ଚକ୍ର ଥିଲା କି ନେ ଥେ? ହଏ। ପାଖେ ଚକ୍ର ଥିଲା ଯଦି ବାବୁର, ସେ ଜାରା ଶବର ବି ଉଡ଼ି ଯାଇଥିତା। ବୋଲେ ଇଟା କେହି କେ ବୋଲ? ସେ ଚକ୍ର କାହିଁ ଯାଇଥିଲା? ହଁ। କେନୁ ଥିଲା? ହଏ। ଯେ ବାବୁକେ ଶର ବାଜି ଦେଲା, ଆର୍ ଇଟା କେନ୍ ପୁରାଣ ଥି ଅଛେ? ପଚରେ ଆସ ତ। ବାବୁ ଗୋ। କାଁ ହେଲା ଗୋ? ତୁମର ଯଦୁ ବଂଶ ଗୋ କେନ୍ ଜଙ୍ଗଲକେ ଯାଇକରି ମରିଥିଲେ ଯେ କହେବ? ଆର୍ ତମେ ବେ ବିଷୟ କରି ତମେ କେନ୍ ଜଙ୍ଗଲକେ ଯାଇଥିଲ ଯେ କହେବ? କେନ୍ ଗଛ ତଲେ ଶୁଇଥିଲ ଯେ କହେବ? କେନ୍ ଆଡ଼କେ ମୁଡ଼ କରିଥିଲ? ଆର୍ କେନ୍ ଆଡ଼େ ପବନଟା ବହୁଥିଲା ଯେ କହେବ? ଯେତେବେଲେ ଜାରା ଶବର ତମକେ ଶର ମାରଲା, ତୁମର ପାଖେ ଚକ୍ରଟା ଥିଲା କି ନାଇଁ ଯେ କହେବ? ଯେତେବେଲେ ଜାରା ଶବର ତମକେ ଶର ମାରଲା, କେତେ ସମିଆ ହେଇଥିଲା, ଆର୍ କେନ୍ ଦିନେ ମାରିଥିଲା ଯେ ବି କହେବ? ଆର୍ କେନ୍ ପାଦେ ପେଇଥିଲା ଯେ ବି କହେବ? ଯେତେବେଲେ ଜାରା ଶବର ତମକେ ଶର ମାରଲା, ତୁମର ପାଖେ ଚକ୍ରଟା ଥିଲା କି ନାଇଁ ଯେ କହେବ? ଯଦି ବି ଚକ୍ର ଥିଲେ, ସେ ଜାରା ଶବର ବି କେନ୍ ପଲେଇ ଯା, ଶର ବି ନାଇଁ ମିଳିଥିତା ନ। କାହିଁ ଯାଇଥିଲା ଯେ କହେବ? ଏଟା କେନ୍ ପୁରାଣ ଥି ଅଛେ ଯେ କହ ତ? କଥା ଶୁଣୁଛୁ, କଥା ଶୁଣୁଛୁ ଏ କେ? ଜଙ୍ଗଲେ ଘଣ୍ଟା ଥିଲା କି ନାଇଁ, 12 କି 13 କି 14 ବଲମୁ। ତୁଇ ତୋରେ ମେକା ଯ ହୋ। କାଁ ହେଲା? ହେ ଜଙ୍ଗଲ ଭିତରେ ଘଣ୍ଟା ଥିଲା କି ମୁଇଁ ଦେଖିଛେ କି ଜାରା ଶବର ମତେ ଏତ୍କି ଟାଇମ୍ କେ ଶର ମାରି। ନାଇଁ ଜାନି ତ କାହିଁ ଯାଇଛ, ଦେଖାଇ ଯାଇଛ? ଘଣ୍ଟା ଥିଲା ଜଙ୍ଗଲ ଭିତରେ। ଦେଖାଇ ଯାଇଛ, ନାଇଁ ଜାନି ତ। କଥା ଶୁଣ, ଜଙ୍ଗଲ ଭିତରେ ଘଣ୍ଟା ଥିଲା ଯେ କହିଦେ ମୁଇଁ ଏତ୍କି ଟାଇମ୍ କେ ଜାନିଛ ତ କହ, ନହେଲେ ଚୁପଚାପ ଏଠାନୁ ପଳ। କାଁ ହେଲା? ଯେନ୍ଟା ପଚରେ ଯେ ଚୁପଚାପ କହ। ବାବୁ, ଯୁଦ୍ଧକେ ଯାଇଥିବୁ ରେ ବାବୁ। ହେ ଲେପଲା ଅସ୍ତ୍ର ଗଲେ ବୁଥୁଆର କେ ପଡ଼ସି। କେନ୍ ପିଆମି? ଆମକୁ ପାଣି ପିଆବ। ଗୁଟେ ପାକେଟ ପିଇଲ ନ, ବସ୍ତାଲା ସବ୍ ପିଆମି। ତମେ ଦୁହି ପଟ। ହାୟ, ତୁଇ ନି ହୁଆ ବଲବେ କି ତମେ ନି ହୁଆ ବଲବେ, ଦେଖମା ଟିକେ। ମାଇ ଘରେ ବୋଲୁଛନ୍, ତମର ଯଦୁବଂଶ କେନ୍ ଜଙ୍ଗଲେ ଯାଇକରି ଧ୍ୱଂସ ହେଇଥିଲେ, ମରିଥିଲେ, ଆର୍ ତୁମେ ବାଇ ବିଛ ହେଇକରି କେନ୍ ଜଙ୍ଗଲକେ ଯାଇକରି ପଳେଇଥିଲ ବୋଲୁଛନ୍। ଶୁଣୁଥ ବଲ, କେନ୍ ଜଙ୍ଗଲେ କି ମୋର ଯଦୁବଂଶ ବିନାଶ ହେଇଥିଲେ। କହ, ଶୁଭୁଛେ ପାତଲ କାନେ। ଶ୍ରୀକୃଷ୍ଣ ବୋଲନ୍ତି ଶୁଣ ସଙ୍ଗାତ, ଜ୍ୟେଷ୍ଠ ମାସ ମାଇ ଅତେ ପ୍ରତ୍ୟକ୍ଷ। ଶ୍ରୀକୃଷ୍ଣ ବୋଲନ୍ତି ଶୁଣ ସଙ୍ଗାତ, ଜ୍ୟେଷ୍ଠ ମାସ ମାଇ ଅତେ ପ୍ରତ୍ୟକ୍ଷ ଯେ ପୂର୍ଣ୍ଣିମା ଦିନ ଅଟଇ। ଆଉସାନ ଯୁଗ ଆଗୋ ନାରୀବର, ଆଗୋ ଆଉସାନ ଯୁଗ ଆଗୋ ନାରୀବର, ସଉରି ବାର ଅଟଇ ସୁନା ଗୁଡ଼ି, କକୁଆକେ ଗଲୁ ମାରି, କକୁଆକେ ଗଲୁ ମାରି ସୁନା ଗୁଡ଼ି, କକୁଆକେ ଗଲୁ ମାରି। କେନ୍ ଜଙ୍ଗଲେ ତୁମର ଯଦୁବଂଶ ନାଶ ହେଇଥିଲେ ବୋଲୁଛନ୍। ଆଗୋ ଶାନ୍ତ ରାବଣରେ ଗୋ ପ୍ରାଣ ଧନ, ସାତ ଯଦୁବଂଶ ହେଲେ ନିଧନ। ଶାନ୍ତ ରାବଣରେ ଗୋ ପ୍ରାଣ ଧନ, ସାତ ଯଦୁବଂଶ ହେଲେ ନିଧନ ଯେ କାଦମ୍ବରୀ ରସ ଖାଇ, ଆପଣା ମଧ୍ୟରେ ହଣାହୁଣି ହୋଇ, ଆଗୋ ଆପଣା ମଧ୍ୟରେ ହଣାହୁଣି ହୋଇ, ସମସ୍ତେ ମରିଲେ ତହିଁ ସୁନା ଗୁରି, ସମସ୍ତେ ମରିଲେ ତହିଁ, ସମସ୍ତେ ମରିଲେ ତହିଁ ସୁନା ଗୁରି, ସମସ୍ତେ ମରିଲେ ତହିଁ। ସଖା, ଯେତେବେଲେ ଶାନ୍ତ ରାବଣକେ ପଲେଇ ଗଲୁ ରେ ବାବୁ, ସେଇ ଶାନ୍ତ ରାବଣନେ କାଦମ୍ବରୀ ରସ ଖାଇକରି ତାକର ତାକର ହଣାହଣି କରି ମୋର ଯଦୁବଂଶ ନାଶ ହେଇଯାଇଥିଲେ। ଆମେ କଲିଯୁଗ ଯେନ୍ତା ମଦ ଟିକେ ପିଇଲେ। କେନ୍ତା ଆସି କଲିଯୁଗ ମଦ ଟିକେ ପିଇଥିଲେ? ଆର୍ ସମ୍ଭାଲି ନି ହନ କିନି ତମକେ ମନକେ। ସରଗା ଉଡୁଛେ ବେଲା। ସେନ୍ତା ସେଇ ଶାନ୍ତ ରାବଣନେ କାଦମ୍ବରୀ ରସ ଖାଇକରି ମୋର ଯଦୁବଂଶ ବିନାଶ ହେଇଥିଲେ। ଆଗୋ ସର୍ବଶେଷ ଯେ ପଦୁନ୍ନ ଆସିଲା, ଚକ୍ରେ ଛେଦିଲି ତା ଶିର। ସର୍ବଶେଷ ଯେ ପଦୁନ୍ନ ଆସିଲା, ଚକ୍ରେ ଛେଦିଲି ତା ଶିର। ସେ ବନ ତେରିଣ ଅନ୍ୟ ବନ ଗଲି, ଆଗୋ ସେ ବନ ତେରିଣ ଅନ୍ୟ ବନ ଗଲି। ଚକ୍ର ନହିଲା ମୋର କର ନାରୀବର, ଗଲା ବୈକୁଣ୍ଠପୁର, ଗଲା ବୈକୁଣ୍ଠପୁର ନାରୀବର, ଗଲା ବୈକୁଣ୍ଠପୁର। ସଖା, ସର୍ବଶେଷେ ପଦ୍ୟୁମ୍ନ ଆସଲା ରେ ବାବୁ। ଯେତେବେଲେ ସର୍ବଶେଷେ ପଦ୍ୟୁମ୍ନ ଆସଲା, ପଦ୍ୟୁମ୍ନକେ ମୋର୍ ଚକ୍ରେ ତାର୍ ମୁଡ଼କେ ଛେଦି ଦେଲି। ଯେତେବେଲେ ପଦ୍ୟୁମ୍ନର ମୁଡ଼କେ ମୋର୍ ଚକ୍ରେ ଛେଦି ଦେଲି, ଚକ୍ରଟାର ମନ୍ ନିକେ ଆର୍ ନାଇଁ ଆସଲା ନ। କେନିକେ ପଲାଲା? ସେ ଟାଇମରେ ତୁମର ହାତେ ଚକ୍ର ଥିଲା କି ନି ବୋଲୁଥିଲି। ଯେତେବେଲେ ପଦ୍ୟୁମ୍ନର ମୁଡ଼କେ ମୋର୍ ଚକ୍ରେ ଛେଦି ଦେଲି, ଚକ୍ର ମନ୍ ନିକେ ନାଇଁ ଆସି। କାହିଁ ଗଲା ଚକ୍ର ଯେ କହ? ଚକ୍ର ବଏଲା, ଆଜି ମୁଇଁ ମନୁଷ୍ ମାରିଦେଲି ବଏଲା, ଆର୍ ସେ ଚକ୍ରଟା ମନ୍ ନିକେ ନାଇଁ ଆସି କରି ବୈକୁଣ୍ଠପୁର ପଲେଇ ଗଲା। ଆଚ୍ଛା, ଆଚ୍ଛା। ସେ ଟାଇମରେ ମୋର୍ ହାତେ ଆର୍ ଚକ୍ରଟା ନାଇଁ ଥାଇ। ତୁମେ ବାଇ ବିଚ୍ଛ ହେଇକରି କେନ୍ ଜଙ୍ଗଲକେ ଯାଇକରି ଥିଲ ବୋଲଛନ୍। ଆଗୋ ସୁରେଶ ବନରେ ଗୋପେଣ ଧନ, ଶିଆଳି ଲତାରେ କଲି ଶୟନ। ସୁରେଶ ବନରେ ଗୋପେଣ ଧନ, ଶିଆଳି ଲତାରେ କଲି ଶୟନ। ମୁଇଁ ପୂର୍ବ ଆଡ଼େ ମୁଣ୍ଡ କଲି, ଦକ୍ଷିଣ ଦିଗରୁ ପବନ ବହିଲା। ଆଗୋ ଦକ୍ଷିଣ ଦିଗରୁ ପବନ ବହିଲା। ମୁଇଁ ଚିନ୍ତାରେ ହେଲି ମୁଇଁ ଘାରି ସୁରୁବାଲି, ଚିନ୍ତାରେ ହେଲି ମୁଇଁ ଘାରି, ଚିନ୍ତାରେ ହେଲି ମୁଇଁ ଘାରି ସୁନା ଗୁରି, ଚିନ୍ତାରେ ହେଲି ମୁଇଁ ଘାରି। ସଖା, ଯେତେବେଲେ ମୋର୍ ଯଦୁବଂଶକେ ମୁଇଁ ବିନାଶ କରି ମାରିଦେଲି, ଯେତେବେଲେ ବିନାଶ କରି ମାରିଦେଲି, ମୋର୍ ମନଟା ବାୟବିଚ୍ଛ ହେଇଗଲା। ଯେତେବେଲେ ବାୟବିଚ୍ଛ ହେଇଗଲା, ମୁଇଁ ସେ ଶାନ୍ତର ବନ ଛାଡ଼ି କରି ମୁଇଁ ସୁରେଶ ବନକେ ପଲେଇ ଗଲି। ସୁରେଶ ବନକେ ଯାଇକରି ମୁଇଁ ଶିଆଳି ଲତା ତଲେ ମୋର୍ ବାମ ଗୋଡ଼କେ ଛନ୍ଦିକରି ମୁଇଁ ଶୁଇଥେଁ। କେନ୍ ଦିଗ୍ ଫାଲେ ମୁଡ୍ କରିଥିଲ, କେନ୍ ଦିଗ୍ ଫାଲୁ ପବନ ବହୁଥିଲା ବୋଲୁଥିଲି। ପୂର୍ବ ଦିଗ୍ ଫାଲେ ମୋର୍ ମୁଡ୍ କରିଥିଲି, ଦକ୍ଷିଣ ଦିଗ୍ ଫାଲୁ ପବନ ବହୁଥିଲା। ମୋର୍ ବାମ ଗୋଡ଼କେ ଛନ୍ଦିକରି ମୁଇଁ ଶୁଇଥେଁ, ଆର୍ ମୋର୍ ଯଦୁବଂଶର କଥା ମୋର୍ ମନେ ମନେ ଖାଲି ମୁଇଁ ଭାବୁଥେଁ। ଗାଁରେ ଯଦି ଜଣେ ମରିଗଲେ ଗାଁଟା କେନ୍ତା ଲାଗ୍ସି ସଖା? ପୁରା ଶୂନଶାନ ଲାଗ୍ସି। ଗାଁଟା ଶୂନଶାନ ଲାଗି ଯାଏସି। ଯଦି ଗାଁରେ ଜଣେ ମରିଗଲେ ଶୂନଶାନ ଲାଗି ଯାଉଛେ, ମୋର୍ ଯଦୁବଂଶକେ ମୁଇଁ ବିନାଶ କରି ମାରିଦେଲି, ମୋର୍ ମନଟା କେନ୍ତା ଲାଗୁଥିବା? ଆର୍ ତତେ ତୋର ପୁରା ବରା ପାଗଲ ଏନ୍ତା ଲାଗି ଯାଉଥିବା। ସେ ଶିଆଳି ଲତା ତଲେ ଶୁଇକରି ମୋର୍ ଯଦୁବଂଶର କଥା ମୋର୍ ମନେ ମନେ ଭାବୁଥେଁ, ଆଜି ମୋର୍ ଯଦୁବଂଶକେ ମୁଇଁ ନିକ୍ଷେପ କରି ମାରିଦେଲି ବୋଲି କରି। କେତେ ଟାଇମକେ ଜାରା ଶବର ତୁମକୁ ଶର ମାରି ଯାଇଥିଲା ବୋଲୁଥିଲି। ବେଶ, ବେଶ। ଆର୍ ଯେନ୍ ଦିନେ ଜାରା ଶବର ଶର ମାରିଥିଲା, କାଁ ଦିନ ଥିଲା ବୋଲୁଥିଲି। ବେଶ, ବେଶ। ଶୁଣୁ ତ, କେତେ ଟାଇମକେ ମତେ ଜାରା ଶବର ଶର ମାରିଥିଲା। ହଁ, ଶୁଭୁଛେ। ଆର୍ କାଁ ଦିନେ ଜାରା ଶବର ମତେ ଶର ମାରିଥିଲା। ହଁ, କହ, କହ। ଆଗୋ ରାତ୍ର ଚାରି ଦଣ୍ଡ ରହିଲା ବାକି, ସେ କାଲେ ଶବର ମିଳିଲା ଆସି। ରାତ୍ର ଚାରି ଦଣ୍ଡ ରହିଲା ବାକି, ସେ କାଲେ ଶବର ମିଳିଲା ଆସି ଯେ, ମୃଗ ପ୍ରାୟ ଭାବି ମତେ ପିରିକା ଧନୁରେ ନାରଜ ପୁରାଇ। ଆଗୋ ପିରିକା ଧନୁରେ ନାରଜ ପୁରାଇ, ବିନ୍ଧିଲା ଅତି ତୁରିତେ ସଜନୀରେ, ବାଜିଲା ମୋ ପାଦ ଗତେ, ବାଜିଲା ମୋ ପାଦ ଗତେ ସଜନୀରେ, ବାଜିଲା ମୋ ପାଦ ଗତେ। ସଖା, ରାତ୍ର ଚାରି ଦଣ୍ଡ ବାକି ଅଛେ ରେ ବାବୁ। ଇ ଟାଇମରେ ଜାରା କାଣା କରିଛେ, ସେଇ ସୁରେଶ ବନକେ ପହଞ୍ଚି ଯାଇଛେ। ମତେ ଦେଖିଦେଲା, ମୁଇଁ ଶିଆଳି ଲତା ତଲେ ଶୁଇଛେ, ମୋର୍ ବାମ ଗୋଡ଼କେ ଛନ୍ଦି କରି, ମୋର୍ ପାଦକେ ମୁଇଁ ହଲଉଛେ। ଜାରା ମତେ ଦେଖିକିରି କାଁ ବୋଲୁଛେ ଇଟା? କାଁ ବୋଲୁଛେ? ଇଟା ମୃଗ ପଟେ ଶୁଇଛେ, ତାର୍ କାନକେ ହଲଉଛେ ବୋଲୁଛେ, ମୋର୍ ପାଦକେ ମୁଇଁ ହଲଉଥେଁ ଯେ। ତାର୍ କାନକେ ହଲଉଛେ ବଏଲା, ଆର୍ ସେଇ ସୁରେଶ ବନେ ମତେ ଶର ପ୍ରହାର କରିଥିଲା। ଯେନ୍ ଦିନେ ଜାରା ଶବର ମତେ ଶର ମାରିଥିଲା, ସେ ଦିନଟା ରବିବାର ଦିନ ଥିଲା। ରବିବାର ଦିନ ଜାରା ଶବର ମତେ ଶର ମାରିଥିଲା। କେନ୍ ପାଦେ ସେ ଶରଟା ବାଜିଥିଲା ବୋଲୁଥିଲି। ଚାଲ, ଭୁଜଲି କି ଡେବରି କି? କେନ୍ ପାଦେ ଶରଟା ବାଜିଥିଲା, ଇ ଶୁଣୁଥ ବଲ। ଆଗୋ ବାମ ପାଦ ଯେ କନିଷ୍ଠ ଅଙ୍ଗୁଳି, ଶର ଚୂନ ଲାଗେ ନବ ଛଇରି। ବାମ ପାଦ ଯେ କନିଷ୍ଠ ଅଙ୍ଗୁଳି, ଶର ଚୂନ ଲାଗେ ନବ ଛଇରି। ନିଦ୍ରା ଭାଙ୍ଗିଗଲା ମୋର, ଜାରା ଶବରକେ ଆଦେଶ ବିହିଲି। ଆଗୋ ଜାରା ଶବରକେ ଆଦେଶ ବିହିଲି, ଯାଅ ତୁ ହସ୍ତିନାପୁର ଶବରରେ, ଆଣିବୁ ପଣ୍ଡୁକୁ ମୋର, ଆଣିବୁ ପଣ୍ଡୁକୁ ମୋର ରେ ଶବର, ଆଣିବୁ ପଣ୍ଡୁକୁ ମୋର। ବାବୁ, ସଖା, ବାମ ପାଦର କନିଷ୍ଠ ଅଙ୍ଗୁଳିରେ ସେ ସ୍ୱରଟା ମୋର ବାଜିଥିଲା। ଯେତେବେଲେ ବାମ ପାଦ କନିଷ୍ଠ ଅଙ୍ଗୁଳିରେ ସେ ସ୍ୱରଟା ବାଜିଗଲା, ମୋର ନିଦ୍ରା ଛାଡ଼ିଗଲା, ଝୁମୁରା ଛାଡ଼ିଗଲା। ଦେଖିଦେଲି ଜାରା ଠିଆ ହେଇଛେ। ଜାରାକେ ବଏଲି, ବାବୁରେ ଜାରା, ଯାହା ତ ହେଲା ହେଲା, ତୁଇ ଇନେ ଲେଟ୍ ନି କର, ତୁଇ ହସ୍ତିନାପୁର ଯା, ପଞ୍ଚୁ ପାଣ୍ଡବ ସଖା ମୋର ଅର୍ଜୁନକେ ତୁଇ ଡାକି ଆନବୁ ବଏଲି। ଯଦି ମୋର ସଖା ଅର୍ଜୁନକେ ଡାକି ଯିବୁ ବଏଲେ, ଇ କଥାଟା ତୁଇ ନି କହେବୁ। ମୁଇଁ ମାରିଛେଁ ବୋଲି ନି କହେବୁ। ଯଦି ମୁଇଁ ମାରିଛେଁ ବଲବୁ, ମୋର ସଖା ଅର୍ଜୁନ ତତେ ସେନେ ମାରିଦେବେ। ତତେ ଗଲେ ମାରିଦେବେ ସେନରେ। ତୁଇ କହେବୁ ଖାଲି, ତୁମର ସଖା କୃଷ୍ଣ ବିପଦରେ ପଡ଼ିଛନ୍, ଟିକେ ଦେଖି ଚାଲ ବୋଲି କହେବୁ। ତୋର ସାଙ୍ଗେ ପଲେଇ ଆସବେ ବୋଲି ମୁଇଁ ଜାରାକେ ଶିଖେଇକିରି ପଠେଇଥିନି। ଆଗୋ ସେ କାଲେ ଆସିଲେ ବୀର ଅର୍ଜୁନ, ଧନୁ ଭୁଲେ କଲା କଳି ହରଣ। ସେ କାଲେ ଆସିଲେ ବୀର ଅର୍ଜୁନ, ଧନୁ ଭୁଲେ କଲା କଳି ହରଣ। ପରାଣ ଛାଡ଼ିଲା ମୋର ଅର୍ଜୁନ ବୀର ଯେ ମୁଖା ଅଗ୍ନି ଦେଲେ। ଆଗୋ ଅର୍ଜୁନ ବୀର ଯେ ମୁଖା ଅଗ୍ନି ଦେଲେ। ଦେଖ ହରିବଂଶ ଠାର ରାଧା ମାଇଁ ଅଏଠୁ ଜଡ଼ଇ କର, ଅଏଠୁ ଜଡ଼ଇ କର ରାଧା ମାଇଁ ଅଏଠୁ ଜଡ଼ଇ କର। ସଖା, ଯେତେବେଲେ ମୋର୍ ସଖା ଅର୍ଜୁନ ଆସଲେ, ଯେତେବେଲେ ମୋର୍ ସଖା ଅର୍ଜୁନ ଆସଲେ, ଅର୍ଜୁନକେ ମୁଇଁ ବଏଲି, ଦେଖ ସଖା, ଆଜି ମୁଇଁ ବିପଦରେ ପଡ଼ି ଯାଇଛେଁ ସଖା, ଇ ବିପଦରୁ ତୁମେ ମତେ ଉଦ୍ଧାର କର ବଏଲି। ପାଦେ ଯେନ୍ ସରଟା ଗଡ଼ି ଯାଇଛେ, ଇ ସରକେ ସେ ଟିକେ କାଢ଼ି ଦିଅ ସଖା ବଏଲି। ସେନେ ଅର୍ଜୁନ ମତେ କାଁ ବଏଲେ ଜାନିଛୁ? ନାଇଁ ନାଇଁ ସଖା, ମୁଇଁ ଯେତେବେଲେ ଘରୁ ବାହାରଲି, ମୋର୍ ବଡ଼ ଭାଇ ଯୁଧିଷ୍ଠିର ମତେ ମନା କରିଛନ୍ ତମକୁ ଛିବାର୍ ଲାଗି। ତୁଇ ଯାଉଛୁ ତୋର ସଖା କୃଷ୍ଣ ନିକେ ବଏଲେ, କୃଷ୍ଣକେ ଛିଆ ଛୁଇଁ ନି କରବୁ ରେ ବାବୁ। ଆଚ୍ଛା, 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 ଆଚ୍ଛା। ଯଦି ଛି ଦେଲୁ ବଏଲେ ତୋର ସବୁ କଲା ନେଇଯିବେ ବୋଲି ମତେ ମନା କରିଛନ୍, ତମକୁ ନେଇ ଛେଁ ସଖା ବଏଲି। ସେନେ ମୁଇଁ ଅର୍ଜୁନକେ କଟୁ କଥା କହିଥିଲି। ଦେଖ ସଖା, ତୁମର କେନ୍ ବିପଦ ଟାଇମକେ ମୁଇଁ ତୁମକୁ ସାହାଯ୍ୟ ନାଇଁ କରି? କାଁ କାମ ନାଇଁ କରି? ତୁମର ମହାଭାରତ ଯୁଦ୍ଧେ ତୁମର ରଥେ ମୁଇଁ ସାରଥି ହୋଇଥିଲି। ତମର ହଲିଆ ହେଇଥିଲି। ହଲିଆ ହୋଇଥିଲି। ଆଜି ମୁଇଁ ବିପଦରେ ପଡ଼ିଛେଁ ସଖା, ଇ ବିପଦରୁ ତୁମେ ମତେ ଉଦ୍ଧାର ନାଇଁ କର କାଏଁ ବଏଲି। ଯଦି ସରକେ ଯଦି କାଢ଼ି ନି ଦଉଛ, ହେ ତୁମର ଧନୁଶରେ ଟିକେ ଛି ହେଲେ ଦିଅ ବଏଲି। ହଁ। ଯେତେବେଲେ ଅର୍ଜୁନ ତାକର ଧନୁଶରେ ଛି ଦେଲେ, ସେନେ ମୁଇଁ ଅର୍ଜୁନର 16 କଲା ନେଇ କରି ସେ ଜାଗାରେ ମୁଇଁ ମରି ଯାଇଛେଁ। ହଁ। ପହେଲା ମୁଖାଗ୍ନି ଅର୍ଜୁନ ଲଗେଇଥିଲେ ମତେ, ଇଟା ହରିବଂଶରେ ପ୍ରମାଣ ଅଛି। ହେଲା କେଁ ଟିକେ ପଚରା ତ। ହେଲା। ନା ଲୋ ବହୁ। ୱା। ହେଲା। ହେଲା? ହଁ। ନାଇଁ, ନାଇଁ, କାଣା ହେଲା? ହେଲା ତ ହେଲା ବୋ। ବାବୁ ବଏଲେ ମୋର୍ ଯଦୁବଂଶ ଲୁକେ କାଦମ୍ବରୀ ରସ ପିଇଲେ। ହଁ। ଆର୍ ସାନ୍ତରା ବନେ ତାକର ତାକର ହନା କଟା ବଛା ହେଇକରି ମଲେ ବଏଲେ। ଆର୍ ମୁଇଁ ବେ ବିଛ ହେଇକରି ସୁରେଶ ବନକେ ପଲାଲି ବୋଲୁଛନ୍। ହଁ। ହେ ମଲା ବେଲର କଥା ଫେର୍ ପଚରାମି। ବୁଆ ଗୋ, ହେତେ ଦୁଃଖଟା କାଣା ହେଇଛେ? ହେଲା ବୋଲୁଛ? ହେଲା। ତୁମର ମୃତ୍ୟୁ ସମୟର କଥା, ତୁମର ମୃତ୍ୟୁ ସମୟର କଥା ଗୋ କାହ୍ନୁ। ହେ ନନ୍ଦର ବେଟା ଗୋ କାହ୍ନୁ, ନନ୍ଦର ବେଟା। ମତେ ବୁଝାଇବ ସେ କଥାଟା, ମତେ ବୁଝାଇବ ସେ କଥାଟା ଗୋ କାହ୍ନୁ। ନନ୍ଦର ବେଟା ଗୋ କାହ୍ନୁ, ନନ୍ଦର ବେଟା। କେଉଁ ପରି ତମକୁ ନେଲେ, କିଏ କିଏ ବୁହିଥିଲେ ଗୋ, କିଏ କିଏ ବୁହିଥିଲେ। କେଉଁ ପରି ତମକୁ ନେଲେ, କିଏ କିଏ ବୁହିଥିଲେ ଗୋ, କିଏ କିଏ ବୁହିଥିଲେ। ମତେ କହେବ ତାଙ୍କର ନାଁଟା। ଆଗୋ ପିଲା ଶୁଣୁଥ। ମତେ କହେବ ତାଙ୍କର ନାଁଟା ଗୋ କାହ୍ନୁ, ନନ୍ଦର ବେଟା ଗୋ କାହ୍ନୁ, ନନ୍ଦର ବେଟା। ନା ଲୋ ନାନୀ। ଓ। ଯେତେବେଲେ ବାବୁ ମରିଗଲେ, ହଁ। ତାହାକୁ କାନ୍ଥି ବୋହି କରି ନେଇଥିଲେ। ହଏ। ଘିସ୍ତେ ନେଇଥିଲେ। ହଁ। କିବା ଖଟେ ନେଇଥିଲେ। ହଏ। ଯଦି ବି ଖଟେ ନେଲେ, ହଁ। କାଁ କାଠରେ ସେ ଖଟ ତିଆର ହେଇଥିଲା ଯେ, ହଏ। କାଠର ନାଁ କହିଦେବେ। ବଏଲ। ବାବୁକେ ଯେତେବେଲେ ବୋହି କରି ନେଲେ, ହଁ। କେ କେ ବୋହି କରି ନେଇଥିଲେ, ହଏ। ସେମାନଙ୍କର ନାଁ ମାନେ କହିଦେବେ। ବଏଲ। ଆରେ କେଉଁ ନଦୀ ପରେ ନେଇ ତମକୁ ରଖିଲେ ମାଧୋଇ ଗୋ, ତମକୁ ରଖିଲେ ମାଧୋଇ। ଏ କେଉଁ ନଦୀ ପରେ ନେଇ ତମକୁ ରଖିଲେ ମାଧୋଇ ଗୋ, ତମକୁ ରଖିଲେ ମାଧୋଇ। କେଉଁ କାଠେ ଜାଲିଲେ ପିଣ୍ଡଟା। ଆଗୋ ପିଲା କହେବ ଦେଖ। କାଠେ ଜାଲିଲେ ପିଣ୍ଡଟା ଗୋ କାହ୍ନୁ, ନନ୍ଦର ବେଟା ଗୋ କାହ୍ନୁ, ନନ୍ଦର ବେଟା। ନା ଲୋ ନାନୀ, ହଁ। ଯେତେବେଲେ ବାବୁକେ ବୁହି କରି ନେଲେ, ହଁ। ନେଇକରି କେନ୍ ନଦୀ ରଖିଥିଲେ ଯେ କହେବେ, ନଦୀର ନାଁ କହିଦେବେ। ବଏଲ। ବାବୁର ପିଣ୍ଡକେ କାଁ କାଠରେ ପୁଡ଼େଇଥିଲେ ଯେ କହେବେ। ହଁ। କାଠର ନାଁ କହିଦେବେ। ବଏଲ। ହେ ପିଣ୍ଡ ପୁଡ଼ିଲା କି ନାଇଁ? ହେ ପ୍ରଭୁ ନୀଳ ମାଧୋଇ ଗୋ, ହେ ପ୍ରଭୁ ନୀଳ ମାଧୋଇ। ହେ ପିଣ୍ଡ ପୁଡ଼ିଲା କି ନାଇଁ? ହେ ପ୍ରଭୁ ନୀଳ ମାଧୋଇ ଗୋ, ହେ ପ୍ରଭୁ ନୀଳ ମାଧୋଇ। ତମକୁ ପଚାରେ କିରଟ ବେଟା, ହଏ, ହଏ। ତମକୁ ପଚାରେ କିରଟ ବେଟା ଗୋ କାହ୍ନୁ, ହେ ନନ୍ଦର ବେଟା ଗୋ କାହ୍ନୁ, ନନ୍ଦର ବେଟା। ନା ଲୋ ନାନୀ। ହଁ। ଯେତେବେଲେ ବାବୁର ପିଣ୍ଡକେ ପୁଡ଼ାଲେ, ହଁ। ସେ ପିଣ୍ଡ ପୁଡ଼ଲା କି ନାଇଁ ପୁଡ଼ଲା? ହଏ। କେତେ ଦିନେ ପୁଡ଼ଲା? କହେଲ। ନାଇଁ ପୁଡ଼ି ବୋଇଲେ ବି କହିଦେବେ। ହଁ। ଆର୍ ପୁଡ଼ଲା ବୋଇଲେ ବି କହିଦେବେ। ହଏ। ଯଦି ବି ପୁଡ଼ଲା, କେତେ ଦିନେ ପୁଡ଼ଲା ଯେ ବି କହିଦେବେ। କହେଲ। ଏଟା କେନ୍ ପୁରାଣ ଥି ଅଛେ? ପଚରେଇ ଆସ ତ। ବାବୁ ଗୋ। କାଁ ହେଲା ଗୋ? ତମେ ଯେତେବେଲକେ ମରିଗଲ ଗୋ, ତମକେ କିଏ କିଏ ବୁହି କରି ନେଇଥିଲେ? କାଁଥି ନେଇଥିଲେ? ବସ୍ତାତି ଭରି କରି ନେଇଥିଲେ କି ଘୁଡ଼ଘୁଡ଼ାତେ ନେଇଥିଲେ କି ଘିସ୍ତେ ନେଇଥିଲେ କି ଖଟେ ନେଇଥିଲେ? ଯଦି ବି ଖଟେ ନେଇଥିଲେ, କେ କାଠକେ ସେ ଖଟଟା ତିଆରି ହେଇଥିଲା ଯେ କହେବ, କେ ନଦୀ ନେଇକରି କେତେ ଦୂର ନେଇକରି ତୁମର ପିଣ୍ଡ ରଖିଥିଲେ ଯେ କହେବ, କେ ନଦୀ ତୁମର ପିଣ୍ଡକେ ପୁଡ଼ାଲେ ଯେ କହେବ, ପିଣ୍ଡ ପୁଡ଼ଲା କି ନାଇଁ ଯେ କହେବ, କେ କାଠେ ପିଣ୍ଡଟାକେ ପୁଡ଼ାଲେ ଯେ କହେବ, ଏଟା କେନ୍ ପୁରାଣ ଥି ଅଛେ ଯେ କହ ତ। କଥା ଶୁଣୁଛୁ କେଁ? ଇଟା ଗୁଟେ ସମ୍ଭବ। କାଁ ଯେ ସମ୍ଭବ? କାଣା ସମ୍ଭବ? ସମ୍ଭବ ଇଟା? ଜଣେ ଯଦି ମରିଗଲା, ସେଟାକେ କାଁ ଖଟେ ନେଲେ, କାଁ କାଠେ ପୁଡ଼ାଲେ ବୋଲେ ସେ ସର୍ପ ତାର ମୃତ୍ୟୁ ନାଇଁ ହେତା। ଆହା। ମଲା ଲୋକ କେନେ ସର୍ପ ବୋଲେ କହୁଛ? ସେ ତ ମରିଗଲା ସେ। ହଁ। ସୁଖା କାଠର ସାଙ୍ଗେ ସମାନ ହେ। ହଁ। କାଁ କାଠେ ପୁଡ଼ାଲେ, କାଁ କତକେ ଖର୍ଚ୍ଚା କେ ନେଇଥିଲେ, କେ ନଦୀରେ ପୁଡ଼େଇଥିଲେ, ଯେ ମଲା ଲୋକ ଜାନଲେ ତାର ମୃତ୍ୟୁ ନାଇଁ ହେତା। ଆଗୋ, ଆମେ ସିନା ମନୁଷ ଲୋକ ଯେ ଆମେ ନି ଜାନୁ। ତମେ ପରେ ଭଗବାନ କୃଷ୍ଣ ଭଗବାନ ପରେ ତମେ, ତମକେ କୌଣସି କଥା ଲୁକା ନାଇଁ ନ। ପଚରେଛୁ ଯେନ୍ଟା କହ, ବାର ଆଡ଼େ ହଲେଇ ନି ମାର। ଯେନ୍ଟା ପଚରା ହେଇଛେ କହ, ତମେ ନାଇଁ ଜାନି। ନାଇଁ ଜାନି ତ କାହିଁ ଆଇଛ ଏନକେ? ମନ୍ଦିର ପ୍ରତିଷ୍ଠା କରୁଛ ଯେ କାଁ ଫ୍ରିରେ ଖାଇମୁ ବୋଲିକରି ଆଇଥିଲ କେଁ? ହେ ଖେଲାଟା ଉକଲାବ ଆର୍ ଯିବା ବଲା। ତ। ଜାନିଛ ଚୁପଚାପ ଉତ୍ତର ଦେ, ନାଇଁ ଜାନି ବେଲେ ନୁ ଯା। ବାବୁ। ନାଲା ହେ ପୁରୁଷ ପରା ଦେଖୁଛ କେଁ, ହାତୀ ଗହଡ଼ି ତେଲ ନାଇଁ। ଟିଆସି ଚନାର ଯାହାର କଥା ତାହାକେ ଜନାବେ। ସୁରତା ବଲ। ଦାଁତ ଦେଖା ତୁ। ଯେତେବେଲେ ମୁଇଁ ସୁରେଶ ବନରେ ମରିଗଲି, ମତେ କିଏ କିଏ ବୁହି କରି ନେଇଥିଲେ? ଘିତେଲ ନେଇଥିଲେ କି ବସ୍ତାତି ମତେ ଭରିକି ନେଇଥିଲେ କି ଖଟେ ନେଇଛନ୍? ଓଏ! ଯେନ୍ ଖଟେ ଯଦି ନେଇଛନ୍ ବୋଲେ କାଁ ଗତକେ ସେ ଖଟଟା ତିଆର ହେଇଥିଲା? କେନ୍ ନଦୀରେ ତୁମର ପିଣ୍ଡକେ ପୁଡ଼େଇଥିଲେ? ଓଏ! ଶୁଣୁଥ ବଲ, ମୋର ମଲା ବେଲର କଥା ପଚରେଛନ୍ ଆଜି ମତେ। ଓଏ! ମୋର ମଲା ପରେ ଗୋ ମାଇ, ଏ ଧନ ପାଣ୍ଡବ କାନ୍ଦିଲେ ବିକଳ ହୋଇ, ଆକୁଳ ହୋଇ, ବିକଳ ହୋଇ ଗୋ, ମୋର ମଲା ପରେ ଗୋ ମାଇ। ଧନ ପାଣ୍ଡବ କାନ୍ଦିଲେ ବିକଳ ହୋଇ, ଆକୁଳ ହୋଇ, ବିକଳ ହୋଇ ଗୋ, ମୋର ମଲା ପରେ ଗୋ ମାଇ। ଧନ ପାଣ୍ଡବ କାନ୍ଦିଲେ ବିକଳ ହୋଇ, ଆକୁଳ ହୋଇ, ବିକଳ ହୋଇ ଗୋ, ମୋର ମଲା ପରେ ଗୋ ମାଇ। ସଖା, ଯେତେବେଲେ ମୁଇଁ ସୁରେଶ ବନରେ ମରିଗଲି ରେ ବାବୁ, ମୋର ମଲା ଖବର ଶୁଣିକରି ପଞ୍ଚୁ ପାଣ୍ଡବ ପାଞ୍ଚି ଭାଇ ବସିକରି କାନ୍ଦୁଛନ୍। ଆଜି ମୋର ସଖା କୃଷ୍ଣ ମରିଗଲେ ବୋଲିକରି। ଆଗୋ ଚନ୍ଦନ ଯେ କାଠରେ ପୁଣ, ଘଟ ଗୋଟି କଲେ ନିର୍ମାଣ ଗୋ, ଘଟ ଗୋଟି କଲେ ନିର୍ମାଣ। ଚନ୍ଦନ ଯେ କାଠରେ ପୁଣ, ଘଟ ଗୋଟି କଲେ ନିର୍ମାଣ ଗୋ, ଘଟ ଗୋଟି କଲେ ନିର୍ମାଣ। ସୁରେଶ ବନରୁ ମତେ ବହି ନେଲେ, ମତେ ବହି। ସେ ସୁରେଶ ବନରୁ ବୋହିକରି ମତେ କେତେ କୁଶେ ମୋର ପିଣ୍ଡକେ ଥୁଇଥିଲେ। ଶୁଣୁଥ ମୋର, କେତେ କୁଶେ ମୋର ପିଣ୍ଡକେ ଥୁଇଥିଲେ। ସୁରେଶ ବନରୁ ମତେ ବହି ନେଲେ, ମତେ ବହି ନେଲେ। ମାଇ ଗୋ, 4 କୋଶ ପଥ ଅଟଇ ତହିଁ, ଅଟଇ ତହିଁ, ଅଟଇ ତହିଁ ଗୋ, ମୋର ମଲା ପରେ ଗୋ ମାଇ। ଧନ ପାଣ୍ଡବ କାନ୍ଦିଲେ ବିକଳ ହୋଇ, ଆକୁଳ ହୋଇ, ବିକଳ ହୋଇ ଗୋ, ମୋର ମଲା ପରେ ଗୋ ମାଇ। ସଖା, ଯେତେବେଲେ ସୁରେଶ ବନରେ ମରିଗଲି ରେ ବାବୁ, ସେଇ ସୁରେଶ ବନକେ ଆସିକିରି ପଞ୍ଚୁ ପାଣ୍ଡବ ଗୁଟେ ଚନ୍ଦନ ଗଛଟେ କାଟିଲେ, ଆର୍ ସେ ଚନ୍ଦନ ଗଛର ଖଟଟେ ତିଆର କଲେ। ହେଲା। ଆଗୋ, ଚନ୍ଦନ ବଏଲେ ନି ହେଇପାରେ। କ୍ୟା ଚନ୍ଦନ ଯେ ଚନ୍ଦନ ନା କହ, ଚନ୍ଦନ ବଏଲେ ବି ଅନେକ ପ୍ରକାର ଚନ୍ଦନ ଅଛେ। ଚନ୍ଦନ, ଚନ୍ଦନ, କା ଚନ୍ଦନ? ମୋର୍ ବବାକେ ପଚରା, କେତେ ପ୍ରକାର ଚନ୍ଦନ ଅଛେ ଯେ କହେବେ। ତୋର ବୁଆ ଚନ୍ଦନ। ତୋର ବୁଆ ଚନ୍ଦନ କା ଆରସୁଆ। ଚନ୍ଦନ ତ ଚନ୍ଦନ, ଗୁଟେ ଗଛ, ତିନିଟା। ଗୁଟେ ଗଛ ଅଛେ ନା? ସତ୍ କହୁଛ? ଆରେ କେତେ ଅଛି, କେତେ ଅଛି? ବାବୁ, କାଁ ଚନ୍ଦନ ଗଛ କାଟି କରି ପଞ୍ଚୁ ପାଣ୍ଡବ ଖଟ ତିଆର କରିଛେ ବୋଲଛେ। ଆର୍ ଚନ୍ଦନ ବଏଲେ ହେବା। ସତ୍ କଥା, ଗୁଟେ ଚନ୍ଦନ ଗଛ ନାଇଁ ନ, କେତେ ପ୍ରକାରର ଚନ୍ଦନ ଗଛ ଅଛି। ଅଗୁର ଚନ୍ଦନ ଗଛ କାଟି କରି ପଞ୍ଚୁ ପାଣ୍ଡବ ସେଇ ସୁରେଶ ବନରେ ଖଟଟେ ତିଆର କଲେ, ଆର୍ ସେ ଖଟେ ମତେ ଲଦି କରି ସେଇ ସୁରେଶ ବନରୁ 4 କୋଶ ରାସ୍ତାକେ ନେଲେ ଆମର ପିଣ୍ଡକେ। ହେନ୍ତା କହବ ଯେ ସବେ ବୁଝି ପାରବେ। କେନ୍ ନଦୀରେ ତୁମର ପିଣ୍ଡକେ ପୁଡ଼େଇଥିଲେ ବୋଲଛନ୍? ଆଗ ମହୋଦଧି ତୀରରେ ପୁଣ ମୋର୍ ପିଣ୍ଡକେ ରଖିଲେ ଧନ ଗୋ, ମୋର୍ ପିଣ୍ଡକେ ରଖିଲେ ଧନ। ମହୋଦଧି ତୀରରେ ପୁଣ ମୋର ପିଣ୍ଡକେ ରଖିଲେ ଧନ ଗୋ, ମୋର ପିଣ୍ଡକେ ରଖିଲେ ଧନ। 7 ଦିନ 7 ରାତି ଦାହ କଲେ, ରାତି ଦାହ କଲେ। 7 ଦିନ 7 ରାତ ତକ୍ ମୋର ପିଣ୍ଡକେ ପୁଡ଼ାଲେ। ହଁ। ମୋର ଅକ୍ଷୟ ପିଣ୍ଡଟି ପୋଡ଼ିଲା ନାହିଁ, ପୋଡ଼ିଲା ନାହିଁ, ପୋଡ଼ିଲା ନାହିଁ ଗୋ, ମୋର ମଲା ପରେ ଗୋ ମାଇ। ଧନ ପାଣ୍ଡବ କାନ୍ଦିଲେ ବିକଳ ହୋଇ, ଆକୁଳ ହୋଇ, ବିକଳ ହୋଇ ଗୋ, ମୋର ମଲା ପରେ ଗୋ ମାଇ। ସେ ମୋର୍ ପିଣ୍ଡକେ ନେଲେ ରେ ବାବୁ, ମହୋଦଧି ନଦୀକେ ନେଲେ, ମୋର୍ ପିଣ୍ଡକେ ରଖଲେ। ହଏ। ଆର୍ ସେ ମହୋଦଧି ନଦୀରେ ମୋର୍ ପିଣ୍ଡକେ ପୁଡ଼ାଲେ। ହଏ। ଅଗୁର ଚନ୍ଦନ କାଠରେ ମୋର୍ ପିଣ୍ଡକେ ପୁଡ଼େଇଥିଲେ। କେତେ ଭାର କାଠ ଲାଗିଥିଲା ଆର୍ କେତେ ଘି ଟିନ୍ ଲାଗିଥିଲା ଫେର୍ ବୋଲିଥିଲେ। କେତେ ଭାର କାଠ ଲାଗିଥିଲା, କେତେ ଘି ଟିନ୍ ଲାଗିଥିଲା ବୋଲୁଥିଲେ। 3 ଲକ୍ଷ ଭାର କାଠ ଲାଗିଥିଲା, 2 ଲକ୍ଷ ଘି ଟିନ୍ ଲାଗିଥିଲା। 7 ଦିନ 7 ରାତ ତକ୍ ମୋର୍ ପିଣ୍ଡକେ ପୁଡ଼ାଲେ। ହଏ। ମୋର୍ ପିଣ୍ଡ ନାଇଁ ପୁଡ଼ଲା। ନି ପୁଡ଼ଲା। ପୁଡ଼ଲା? ହଁ। ଆଁଠୁରୁ ତଲକେ ପୁଡ଼ିଗଲା, କହନିରୁ ହାତଟା ମୋର୍ ପୁଡ଼ିଗଲା। ଯେତେ ମୋର୍ ପାପାଂଶ ପୁଡ଼ିଗଲା, ଦାରୁ ବ୍ରହ୍ମଟା ମୋର୍ ରହିଗଲା। ପୁଡ଼ବା ନେ। ଶୂନରୁ ଯେ ଶବଦ ହେଲା, ଶୁଣ ବାବୁ କୁନ୍ତୀଙ୍କର ବୋଲା ଗୋ, ଶୁଣ ବାବୁ କୁନ୍ତୀଙ୍କର ବୋଲା। ଶୂନରୁ ଯେ ଶବଦ ହେଲା, ଶୁଣ ବାବୁ କୁନ୍ତୀଙ୍କର ବୋଲା ଗୋ, ଶୁଣ ବାବୁ କୁନ୍ତୀଙ୍କର ବୋଲା। ଇ ଅକ୍ଷୟ ପିଣ୍ଡ ନୁହେଁ କେବେ କ୍ଷୟ, ଇ ଅକ୍ଷୟ ପିଣ୍ଡ ନୁହେଁ କେବେ କ୍ଷୟ। ତାକେ ସମୁଦ୍ର ମଧ୍ୟରେ ଦିଅ ଭସାଇ, ଦିଅ ଭସାଇ, ଦିଅ ଭସାଇ ଗୋ, ମୋର ମଲା ପରେ ଗୋ ମାଇ। ଧନ ପାଣ୍ଡବ କାନ୍ଦିଲେ ବିକଳ ହୋଇ, ଆକୁଳ ହୋଇ, ବିକଳ ହୋଇ ଗୋ, ମୋର ମଲା ପରେ ଗୋ ମାଇ। ସଖା, ଶୂନ୍ୟରୁ ଆକାଶବାଣୀ ହେଲା ଅର୍ଜୁନକେ। ବାବୁରେ ଅର୍ଜୁନ, 7 ଦିନ 7 ରାତ କାଣା, ମାସ ମାସ ଧରିକିରି ପୁଡ଼ାଲେ ଗଲେ ମୋର୍ ପିଣ୍ଡକେ ତୁଇ ପୁଡ଼େଇ ନାଇଁ ପାରୁ। ଓଏ! ଇ ମୋର୍ ପିଣ୍ଡକେ ତୁଇ ନେଇଯା, ବାଙ୍କି ମହାନଦୀରେ ଉହଲେ ଦେ ବୋଲିକରି ଶୂନ୍ୟରୁ ଆକାଶବାଣୀ ହେଇଥିଲା ଅର୍ଜୁନକେ। ହଁ। ଆଗ ମହୋଦଧି ତୀରରେ ପୁଣ, ନୀଳଗିରିକୁ ସେ ପ୍ରମାଣ ଗୋ, ନୀଳଗିରିକୁ ସେ ପ୍ରମାଣ। ମହୋଦଧି ତୀରରେ ପୁଣ, ନୀଳଗିରିକୁ ସେ ପ୍ରମାଣ ଗୋ, ନୀଳଗିରିକୁ ସେ ପ୍ରମାଣ। ସେଠାରେ ମୋର୍ ପିଣ୍ଡ ମିଳିଲା ଯାଇ, ମିଳିଲା ଯାଇ, ମିଳିଲା ଯାଇ ଗୋ, ମୋର୍ ମଲା ପରେ ଗୋ ମାଇ। ଧନ ପାଣ୍ଡବ କାନ୍ଦିଲେ ବିକଳ ହୋଇ, ଆକୁଳ ହୋଇ, ବିକଳ ହୋଇ ଗୋ, ମୋର୍ ମଲା ପରେ ଗୋ ମାଇ। ବାବୁ, ବିଶ୍ୱବସୁ ଶବରକେ ସ୍ୱପ୍ନ ହେଲା, ବାବୁରେ ବିଶ୍ୱବସୁ, ବାଙ୍କି ମହାନଦୀରେ ମୋର୍ ଦାରୁ ବ୍ରହ୍ମଟା ଉହଲି ଯାଉଛେ। ବାଙ୍କି ମହାନଦୀକେ ଯା, ସେ ମୋର୍ ଦାରୁ ବ୍ରହ୍ମକେ ଆନିକରି ଜଙ୍ଗଲ ଭିତରେ ତୁଇ ବାଘର ଗୁମ୍ଫାନେ ରଖିକରି ମତେ ନୀଳ ମାଧବ ନାଁରେ ତୁଇ ମତେ ପୂଜା କର ବୋଲିକରି ବିଶ୍ୱବସୁ ଶବରକେ ସ୍ୱପ୍ନ ହେଲା। ହଁ। ସେଇ ବିଶ୍ୱବସୁ ଶବର ଆସିକରି ବାଙ୍କି ମହାନଦୀରୁ ମୋର୍ ଦାରୁ ବ୍ରହ୍ମକେ ନେଇକରି ଜଙ୍ଗଲ ଭିତରେ ବାଘର ଗୁମ୍ଫାରେ ରଖିକରି ମତେ ନୀଳମାଧବ ନାଁରେ ପୂଜା କରେ। ହଏ। ଶୂନ୍ୟରୁ ଆକାଶବାଣୀ ହେଲା, ପୁରୀର ରାଜା ଇନ୍ଦ୍ରଦ୍ୟୁମ୍ନକେ, ବିଦ୍ୟାପତିକେ। ହଏ। ଶବର ବୁଢ଼ା ଗୁଟେ ଝିଟେ ଥିଲା ରେ ବାବୁ। ତାର ନାଁ? ତାର ନାଁ ଲଲିତା। ଲଲିତା ସକାଲୁ ଫୁଲ ତୁଲି ଦେଇ ବିଶ୍ୱବସୁ ଶବର ମତେ ସକାଲ ପାଇଲେ ପୂଜା କରୁଥିଲା। ଶୂନ୍ୟରୁ ଆକାଶବାଣୀ ହେଲା ଅର୍ଜୁନକେ, ଶୂନ୍ୟରୁ ଆକାଶବାଣୀ ହେଲା ପୁରୀର ରାଜା ଇନ୍ଦ୍ରଦ୍ୟୁମ୍ନକେ, ବିଦ୍ୟାପତିକେ। ରାଜା ଇନ୍ଦ୍ରଦ୍ୟୁମ୍ନ ବିଦ୍ୟାପତି ଆସିକରି ଲଲିତା ସାଙ୍ଗେ ବିଦ୍ୟାପତିକେ ବିହା କରି କରି ମୋର ଦାରୁ ବ୍ରହ୍ମକେ ନେଇଗଲେ। କେନକେ ନେଇଗଲେ? ନେଇଗଲେ ବୋଲେ ହେବା, କେନକେ ନେଲେ ଯେ କହ। ବର୍ତ୍ତମାନ ମୋର ଦାରୁ ବ୍ରହ୍ମ ଥୁଆ ହେଇଛେ, ଏବେ ଗଲେ ଦେଖି ପାରବ ଅଛେ। ଯେ କେନ ଥୁଆ ହେଇଛେ ଯେ କହ। ଏବେ ଗଲେ ଥୁଆ ହେଇଛେ, ଦେଖି ପାରବ, ଯିବା। ଖାଲି ଟଙ୍କା 4000 ଖୋଜି ପାରବ? ଆଗୋ, 5000 ବୋଲେ ବି ଖୋଜମୁ ଯେ, କେନ ଅଛେ ଯେ କହ। ତୁଇ 10 ଟଙ୍କାଟେ ନେଇ ଦଉ ରେ ମା। ମତେ ଲାଜ ଲାଗୁଛି, ଏତେ ମୁଇଁ ପଇସା ଦେମି। ଅଲଗା 5000 ଦେଇକି ଦେଖି ଯିବା। ହଁ, ନାଇଁ। ସେ ଯୋଉ କିନି ଯୋଉ କହିଦେମା, ମନ ଲାଗଲେ ଯିବେ ଦେଖିଥିବେ ମୋର ପିଣ୍ଡ କେନ ଅଛେ ଯେ। ଭାଙ୍ଗ ଟିକେ ଦେ ତ ବୋଲେ ନି। ବାବୁ, ଇ କଲି ଯୁଗେ ମୁଇଁ ପୁରୀରେ ଅଛେ, ବଡ଼ ଦେଉଲେ ଅଛେ। ଜଗନ୍ନାଥ ନାମରେ ମୁଇଁ ପୂଜା ପାଉଛେ, ଠୁଟା ଜଗନ୍ନାଥ ବସିଛେ। ଇ କଲି ଯୁଗର ଭକ୍ତ ମାନେ ଯାଇକିରି ମତେ ପୂଜା କରୁଛନ୍, ତାକର ପାପ ଖଣ୍ଡନ କରୁଛେ ମୁଇଁ। ଯଦି ମନ ଲାଗୁଛେ ହେଲେ ପୁରୀକେ ଯିବ, ବଡ଼ ଦେଉଲେ ବସିଛେ ଠୁଟା ଜଗନ୍ନାଥ ହେଇକରି ଆଜି। ହାତ ନ କି ଗୋଡ଼ ନ ପାପ କରିଥିଲା, ହେଥିର୍ ଲାଗି ତ ଆଣ୍ଠୁ ନୁ ତଲକେ ଆର୍ କୁହୁଣି ନୁ ତଲକେ ପୁଡ଼ି ଗଲା। ଆର୍ ଦାରୁ ବ୍ରହ୍ମ ରହିଗଲା, ପାପ କରିଥିଲା ନି ପୁରତା କେହି ଯାତା। ବାବୁ, କହିଦେମା, କେନ ପୁରାଣ ନେ ଅଛେ କହିଦେମା। ସପ୍ତମ ଖଣ୍ଡ ହରିବଂଶ ପଢ଼ ଥରେ ମୋର ନାରୀଶ ଗୋ, ପଢ଼ ଥରେ ମୋର ନାରୀଶ। ସପ୍ତମ ଖଣ୍ଡ ହରିବଂଶ ପଢ଼ ଥରେ ମୋର ନାରୀଶ ଗୋ, ପଢ଼ ଥରେ ମୋର ନାରୀଶ। ଇଟା ଅହେଠୁ ରସିଆ ଭାବିଲେ ଖଇ, ଭାବିଲେ ଖଇ, ଭାବିଲେ ଖଇ ଗୋ, ମୋର ମଲା ପରେ ଗୋ ମାଇ। ଧନ ପାଣ୍ଡବ କାନ୍ଦିଲେ ବିକଳ ହୋଇ, ଆକୁଳ ହୋଇ, ବିକଳ ହୋଇ ଗୋ, ମୋର ମଲା ପରେ ଗୋ ମାଇ। ସପ୍ତମ ଖଣ୍ଡ ହରିବଂଶକେ ଦେଖବ, କୃଷ୍ଣଙ୍କର ମୃତ୍ୟୁ ସମୟର କଥା ସବୁ ଅଛେ। ହେଲା କାଁ ଟିକେ ପଚରା ତ ରେ ବାବୁ। ହେଲା। ହେଲା ବହୁ। ମା, ହେଲା ଲୋ। ନାଲୋ ନନୀ। ମା, ହେଲାନ ଯେ 3 ବଜାନୁ ଆସଲେନ, ସକାଲ ଭି ପାଇଗଲାନ। ତାକର ମା ଘରେ ଖୋଜୁଥିବେ, ଘରକେ ଯ ଯନ ବଲ। ଆଗୋ ବାବୁ, ତମର ଘରକେ ଯନ ଗୋ, ତମର ମା ତମକେ ନୁରୁଥିବେ ଗୋ। ଆମକେ କାଣା ନୁରତେ, ଆମର ଘରେ ଠିଆ ହେଇକରି ଆମକେ କିଏ ନୁରବା ଗୋ?